ହେଇଥିଲା ଜାଣିଛ କେଁ? ନି ଜାନବାର୍। ଆଗୋ ଦ୍ୱାପରର ପ୍ରଥମ ଭାଗ ଶୁଣ ଶୁଣ ଗୋ ନାରୀବର। ଆଗୋ ଇନ୍ଦ୍ରଙ୍କର ସାଙ୍ଗେ ମୋର ବିବାଦ ହେଲା ଗୋ, ଶୁଣ ଆଗୋ ନାଗରୀ ହୀରା। ଆଗୋ ଦୂତୀ, ଯେତେବେଲେ ଦ୍ୱାପର ଯୁଗ ପ୍ରଥମ ଭାଗ ଚାଲିଥିଲା, ସେଇ ସମୟରେ ସମସ୍ତେ ଗୋପପୁରେ ଇନ୍ଦ୍ରଙ୍କର ପୂଜା କରୁଥିଲେ। କରୁଥିଲେ। ଯେତେବେଲେ କୃଷ୍ଣ ମଥୁରାରେ ଜନ୍ମ ହେଇକରି ଗୋପପୁରକେ ଆସିଛନ୍, ହଁ। ସେନେ ଗୁଟେ କୃଷ୍ଣ ମାୟା ରଚେଇ ଦେଲେ। କୃଷ୍ଣ ସେଟା କାଁ ମାୟା କରିଥିଲେ? କୃଷ୍ଣ ବୋଇଲେ, ତୁମେ ଯେନ୍ ଇନ୍ଦ୍ରଙ୍କର ପୂଜା କରୁଛ, ତୁମକୁ ଇନ୍ଦ୍ର କାଣା କରିଦେବା? କରିଦେବା। ତୁମେ ମୋର୍ ପୂଜା କର, ତୁମେ ଯାହା ଚାହବ, ଯେନ୍ଟା ଇଚ୍ଛା କରବ, ମୁଇଁ ତମକୁ ସେଟା କରିଦେଇ ପାରମି ବୋଲି କହିଲେ। ଯେତେବେଲେ କୃଷ୍ଣ ଏ କଥା କହିଛନ୍, ଗୋପପୁର ସମସ୍ତେ ଇନ୍ଦ୍ରଙ୍କର ପୂଜା ଛାଡ଼ି ଯେତେବେଲେ କୃଷ୍ଣଙ୍କର ପୂଜା କରିଛନ୍, ଇନ୍ଦ୍ର ଆଉ କୃଷ୍ଣଙ୍କର ଝଗଡ଼ା ହେଲା। ନି ହେଇପାରେ, ଆଗକେ କାଣା ହେଇଥିଲା? ଇନ୍ଦ୍ର କାଏଁ ବୋଇଲେ ଜାଣିଛ? କାଁ ବୋଇଲେ? ଏଇ ଗୋପ ବୃନ୍ଦାବନବାସୀକେ କେନ୍ତା କୃଷ୍ଣ ବଞ୍ଚେଇକି ରଖବା ଯେ ମୁଇଁ ଟିକେ ଦେଖମି ବୋଇଲେ। ଆଉ ଇନ୍ଦ୍ର 7 ଦିନ 7 ରାତ ତ ଖାଲି ପାଣି ବର୍ଷା କରିଥିଲେ। ହେ ଗୋ ଢୁଲିଆ ପିଲା, ଯଦି ବି ଇନ୍ଦ୍ର 7 ଦିନ 7 ରାତ ତକ ପାଣି ବର୍ଷା କଲେ, ଇ ଗୋପପୁର ସାରା ତ ଯେହେଁ ଦେଖବ ସବୁଆଡ଼େ ଜଳସ୍ଥଳ। ହଁ। ସବୁଆଡ଼େ ଯଦି ପାଏନ୍ ଥିଲା ତ ଗୋପପୁର ସାରା ଗୋପୀ ମାନେ ପାଏନ୍ ଭିତରେ କେନ୍ତା କରୁଥୁନୁ? କେନ୍ତା କରବେ? ପାଏନ୍ ସବୁଆଡ଼େ ହେଇଗଲେ ବୁଡ଼ି ମଲା ବେଲକେ କେନ୍ତା କରସନ୍? ବୁଡ଼ି ମରିଯିବେ। ପୁକେ ଯାଉଥିଲେ ନି? ପୁକେ ଯାଉଥିଲେ। ଆଗୋ ଜଳରେ ଭାସି ଯାଉଥିଲ। ଏ ଡାକିଲ ହରି ରକ୍ଷା କର। ଆଗୋ ଆସି ରକ୍ଷା କଲି ମୁଇଁ ତତେ ଛଏଲା ଗୋ। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତୁମେ ସେ ଜଳ ମଧ୍ୟରେ ସମସ୍ତେ ଭାସି ଯାଉଥିଲ, ହଁ। ସେଇ ସମୟରେ ତୁମେ ମତେ ଡାକିଥିଲ। କାଁ ବୋଲି? ହେ ହରି, ଆଇ ତୁମର କଥା ମାନିକି ତୁମର ପୂଜା କଲୁ ଯେ ଆମକୁ ଇନ୍ଦ୍ର ଦଉଛେ ମାରି। ତୁମେ କେନ୍ ଜାଗାରେ ଅଛ ଯେ ଆସ, ଆମର ଜୀବନକେ ରକ୍ଷା କର ବୋଲି ଯେତେବେଲେ ଆମେ ଡାକ ଦେଇଥିନୁ। ସେ ସମୟରେ ମୁଇଁ କାଣା କରିଥିଲି? କାଁ କଲ? ସେଇ ଗିରି ଗୋବର୍ଦ୍ଧନ ପର୍ବତକେ ଟେକିକିରି ତୁମର ସମସ୍ତଙ୍କୁ ଲୁକେଇକି ତୁମର ଜୀବନଟାକେ ମୁଇଁ ବଚେଇଥିଲି ଗୋ। ଏ ଗୋ, ଗିରି ଗୋବର୍ଦ୍ଧନ ପର୍ବତକେ ଯେନ୍ ଟେକଲ ଆର୍ ଜୀବନ ବଚାଲ, ବଢିଆ କାମଟେ କଲ। ହେଲେ ଗୋପପୁରେ ଯେତେ ଗୋପୀ ଥିନୁ ତ ସବୁ ଗୋପୀ ତମର ପାସ୍କେ ଆଇଥିନୁ। ହଁ, ଆସିଥିଲ। ସବୁ ଗୋପୀ ମାନଙ୍କର ଭିତରୁ ମୁଇଁ କେନ୍ତା କରୁଥିନି, ମୋର କାମ କାଣା ଥିଲା? ତୁମେ କେନ୍ତା କରୁଥିଲ? ଆଗୋ ଅର୍ଘ୍ୟ ଧରି ଏଇ ହେଲ ବାହାର। ଜାଣିଛ। ଏ ବନ୍ଧାପନା ଛଏଲା କଲ। ସେଇ ଦିନ ତତେ ମୁଇଁ ଚିହ୍ନିଲି ପରା ଗୋ, ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତୁମେ ଜଳ ମଧ୍ୟରେ ଭାସି ଯାଉଥିଲ, ଯେତେବେଳେ ତୁମର ଜୀବନଟା ରକ୍ଷା କଲି, ତୁମେ ମତେ ଡାକିଥିଲ। ହଁ। ସେ ସମୟରେ ମୁଇଁ କାଣା କରିଥିଲି? କାଣା କରିଥିଲ? ଗିରି ଗୋବର୍ଦ୍ଧନ ପର୍ବତକେ ଯେନ୍ ଟେକିକି ରଖିଥିଲି। ହଁ। ତମେ କାଣା କରିଥିଲ? ଅର୍ଘ୍ୟ ଥାଳି ଧରିକିରି ମତେ ବନ୍ଧାପନା କରି ଆସିଥିଲ। ମୁଇଁ ତ ତମକୁ ଗୋପପୁରେ କେବେ ନାଇଁ ଦେଖିଥାଇ। ନାଇଁ ଦେଖିଥାଇ। ସେଇଦିନ ପ୍ରଥମରେ ତୁମର ମୋର ଦେଖା ସାକ୍ଷାତଟା ହେଇଥିଲା। ଆର୍ ହେ ପହଲା ଦିନେ ଯେନ୍ ଦେଖା ସାକ୍ଷାତ, ଯେନ୍ ଭେଟ ପଡନାନ, କାଁ କାଁ ବୋଲି କଥା ହେଇଥିନାନ ବୋଲିଥିନି ହେ ପହଲା ଦିନେ। ଓ, କାଁ ବୋଲି କଥା ହେଇଥିଲ? ହଏ, ହଏ। ମୁଇଁ ତମକୁ କହିଥିଲି। ମତେ କାଁ ବୋଲି କହେଲ? ଆଜି ତୁମେ ଜଳ ମଧ୍ୟରେ ଭାସି ଯାଉଥିଲ କିମ୍ବା ମରି ଯାଉଥିଲ। ହଁ। ମୋର ନାଁ ଧରିକି ଡାକଲ, ତମର ଜୀବନକେ ଉଦ୍ଧାର କଲି ବୋଲି ଆଜି ତୁମେ ମତେ ବନ୍ଧାପନା କରି ଆସିଛ। ଆସିଛ। ଇ କାଲେ କି ଯୁଗେ ଯଦି ମତେ କାଣା ଅସୁବିଧା କିମ୍ବା କାଣା ମତେ ବିପଦ ପଡେ, ହଁ। ତୁମେ ଯେନ୍ତା ମୋର ନାଁ ଧରିକି ଡାକିଥିଲ, ହେନ୍ତା ତୁମର ନାଁ ଧରିକିରି ମୁଇଁ ତମକେ ଡାକମି। ଆର୍ ଆଜି ଯେନ୍ତା ମୁଇଁ ତମକେ ସାହାଯ୍ୟ କରିଛେଁ, ଏନ୍ତା ସାହାଯ୍ୟ ତୁମେ ମତେ କରବ ବୋଲିକିରି ମୁଇଁ ତମକୁ କହିଥିଲି। ବେଲେ ବଢିଆ କଥା ହେଇଥିଲା ଯେ ଆମେ ଭାଲ ପାନି ବୁଡ଼ି ମରୁଥିନୁ, ବିପଦରେ ପଡନୁ ବୋଲି ଅସୁବିଧାରେ ଥିନୁ ଯେ ତମର ନାଁ ଧରି ଡାକନୁ ଯେ ପର୍ବତକେ ଟେକଲ। ହଁ, ହଁ। ଭାବି ନେ ଯେ ଆମେ ବଡ ଅସୁବିଧାରେ ଥିନୁ। ହଁ, ହଁ, ହଁ। ତମର କାଁ ଅସୁବିଧା ହେଇଛେ ଏତରା ତୁଇ ମତେ ଯେନ୍ ଡାକିଛ? ମୁଇଁ ତ ଅସୁବିଧାରେ ଥିଲି, ବୁଡ଼ି ମରୁଥିନି। ହଁ, ହଁ। ତମର କାଁ ଅସୁବିଧା? ବା, ଖାଲି ତମର ଅସୁବିଧା ହେସି ନା, ଆମର ଅସୁବିଧା କେଭେ ନି ହୁଏ ନା? ଆମେ ପାନି ଭିତରେ ଟକ ବକେଇ ଯାଉଥିନୁ, ଅସୁବିଧାରେ ଥିନୁ। ତମର ଅସୁବିଧା କାଣା କହ? ନି କହେଲେ କେନ୍ତା? ଆଜି ଗୁଟେ ଅସୁବିଧା ହେଲା, ତମକୁ ଡାକିଛେଁ ଗୋ ମା। ହେଟା ନି କହେଲେ ମୁଇଁ କେନ୍ତା ଜାନମି ଯେ ପଲେଇ ଯିମି? ହେ! ମତେ କାଁ ଅସୁବିଧା ହେଇଛେ ଜାନିଛ? କହ ନ, ଜାନିଛ ବେଲେ? ମତେ ଆଜି ମାଇଝି ଗୁଟେ ବଡ଼ ଅସୁବିଧା ହେଇଛେ ଗୋ। ତୋର ବୁଆର ମାନେ ହତେ ଡୁମରା ମୁହାଁ, ସଂସାର ତୁଇ ଖାଲି ମାଇଝିର ଭୁକାର କିହେ ନି ନ। କ୍ୟା ପୁରାଣ ଅଛେ ତୁମେ କହେଲ ନ ଭାଲ ଯେ? ଓ, ପୁରାଣ ବୋଲଛ। ମେହେଞ୍ଜି, ମେହେଞ୍ଜି ହେ ମରି ଯାଉଛେ ଗା ଛୁଆ। ଆଗୋ ଯଦି ଅବିଶ୍ୱାସ ହେଲା, ବ୍ରହ୍ମ ବୈବର୍ତ୍ତରେ ଭୋଲା। ମୂର୍ଖ ଭାଗୀରଥି ଏ ଗୀତ ଲେଖିଲା ଗୋ, ଶୁଣ ଆଗୋ ନାଗରୀ ହୀରା। ହେଲା ଇହାଦେ କା ବ୍ରହ୍ମ ବୈବର୍ତ୍ତ ପୁରାଣରେ ପ୍ରମାଣ ଅଛେ। ହଁ। ପୁରାଣ ପ୍ରମାଣ ଦେଇଦେଲା, ମୁଇଁ ଏଥର ମାନିଗଲି ତମର କଥା କି। କାଁ ହେଲା ଯେ? ବ୍ରହ୍ମ ବୈବର୍ତ୍ତ ପୁରାଣ ବୁଆ ଗୋ, ତୁମେ ତ ଖାଲି ଗୁଟେ ଗାୟକ ଅଛ ଗୋ, ଆର୍ କିହେ ଗାୟକ ନାଇଁ ନାଇଁ ଜାଗାରେ। କାଁ ହେଲା ଯେ ହେନ୍ତା? ଏ ଗୋ, ତୁମେ ପରେ କହୁଛ। ଇନ୍ଦ୍ର ଯେତେବେଲେ ବର୍ଷା କଲା, 7 ଦିନ 7 ରାତ ବର୍ଷା କଲା, ସେ ପାଏନ୍ କେନ୍କେ ଗଲା? କାନ୍ତି, ହୟ ଗୋ, ଯେତେ ବର୍ଷା ହେସି କେନ୍ ଯାଏସି ପାଏନ୍? ହେ ଜୁରେ କି ନଲିଆରେ ତ ଯିବା। ହେତେ ଜାଲ ଯେଟା ସରଗିପାଲିରୁ ନାଚି ଯାଇଛ। ଆମର ପାଶେ ଗୁରୁଦେବ ତ ଅଛନ୍ ଗୋ, ଡାକମି ବେଲେ ପେଡ଼ା ପେଡ଼ା ଭୁଗା ଭୁଗା ହେବି। ହଁ। ଟିକେ କମ ସେ କମ ବ୍ୟବସ୍ଥା କର, ଚେଷ୍ଟା କର ଗୋ। ତୁମେ କାଣା କହୁଛ ଯେ? କାଣା କହେନି? ହଇ। ହୟ ଗୋ, 7 ଦିନ 7 ରାତ ପରେ ଇନ୍ଦ୍ର ବର୍ଷା କରିଥିଲେ। ହଇ। ସେ ପାଏନ୍ଟା କେନ୍କେ ଗଲା ବୋଲଛେଁ। ଆଗୋ ଦୂତୀ, ଯଦି ବି 7 ଦିନ 7 ରାତ ଯଦି ପାଏନ୍ ବର୍ଷା ଯଦି ହେବା, ହଁ, ତ ସବୁଆଡ଼େ ଜଳମଗ୍ନ ହେଇଯିବାର କଥା। ହଁ। ତ ହେତେ ପାଏନ୍, 7 ଦିନ 7 ରାତର ପାଏନ୍ଟା ଗଲା କାହିଁ ବୋଲୁଛ ତ ତୁମେ? ହଁ, ହଁ। ଇଟା ହଉଛେ ଗୁଟେ ତ୍ରେତୟା ଯୁଗର କଥାଟେ। କାଁ ହେଇଥିଲା? ଯେତେବେଲେ ତ୍ରେତୟା ଯୁଗରେ ରାମଚନ୍ଦ୍ର ରାବଣକେ ମାରିକି ସୀତାକେ ଧରିକିରି ଆସିଥିଲେ, ହଁ। ସେତେବେଲେ କାଣା କରିଥିଲେ? ସବୁ ଋଷି ମୁନି ମାନଙ୍କୁ ସମସ୍ତଙ୍କୁ ଡାକିକିରି ସୀତା ନିଜେ ରାନ୍ଧିକି ସମସ୍ତଙ୍କୁ ଖାଦ୍ୟ ଖାଇବାକେ ଦଉଥିଲେ। କରିଥିଲେ ସମସ୍ତଙ୍କୁ। ହଁ। ଆଚ୍ଛା, ଆଚ୍ଛା। ତ ଇ ସମୟରେ କାଣା ହେଇଛେ ଜାଣିଛ? ଯାହାକେ ସୀତା ବାଢ଼ିକିରି ଏତେ ଦଉଥିଲେ, ସବେ ଖାଇକିରି ଶାନ୍ତି ହେଇଯାଉଥିଲେ। ପେଟ୍ ପୁରି ଯାଉଥିଲା। ପେଟ୍ ପୁରି ଯାଉଥିଲା। ତାକୁ ଏତେ ଦେଲେ ବି ପେଟ୍ ପୁରି ଯାଉଥିଲା। ହଁ, ହଁ। ତ ଅଗସ୍ତି ମୁନିଟା କାଣା କରିଥିଲେ? କାଁ କଲେ? ଯେତେ ସୀତା ଦଉଥିଲେ ସେ ସେତେ ଖାଉଥିଲେ। ହଁ। ଯେତେ ଦେଲେ ସେତେ ଖାଉଥିଲେ। ଆଚ୍ଛା। ତାକର ପେଟ୍ଟା କେଭେ ନି ଭରୁଥାଇ। ନି ଭରୁଥାଇ। ଯେତେବେଲେ ଖାଦ୍ୟ ବି ସରିଗଲା, ଏତ୍କେ ଅଗସ୍ତି ବୋଇଲେ, "ମା ସୀତା, ହଁ, ପାଣି ଟିକେ ଦିଅ, ମୁଇଁ ପିଇମି" ବୋଇଲେ। ହଁ। ଏତେ ଲୋକକେ ପେଟ୍ ପୁରଲା, ତମର ତ ପେଟ୍ ନି ପୁରଲା, ମୋର ଖାଦ୍ୟ ଏତେ, ହଁ, ହଁ। ଆର୍ ତମେ ପାଏନ୍ ଦେଲେ ତମର ପେଟ୍ ପୁରବା କେଁ? ହଁ। ତମକୁ ପାଏନ୍ ନାଇଁ ଦିଆ ହୁଏ। ଦ୍ୱାପର ଯୁଗରେ ମୁଇଁ ରାଧା ହେଇକି ଜନ୍ମ ହେଇଥିମି। ଆଉ ଏଇ ରାମଚନ୍ଦ୍ରଟା କୃଷ୍ଣ ହେଇକି ଜନ୍ମ ହେଇଥିବେ। ହଁ। ଯେତେବେଲେ କୃଷ୍ଣ ଇନ୍ଦ୍ରଙ୍କର ବିବାଦ ହେବା, ବିବାଦ ହେବା। ଯେତେବେଲେ 7 ଦିନ ତକ୍ ପାଣି ବର୍ଷା ହେବା, ତମେ ତ ଦିନେ ମୁଇଁ ତମକୁ ଗିଲାସେ ପାଏନ୍ ଦେମି, ଖୁରେ ପାଏନ୍ ଦେମି, ଧର ଗୁଟେ କି ଗରେ ପାଏନ୍ ଦେମି, ହେତେ ପାଏନ୍ ତମର ପେଟ୍ ନାଇଁ ପୁରେ ଏକା। ଏ 7 ଦିନର ପାଏନ୍ଟାକେ ତମେ ପିଇବ ବୋଲି କହିଥିଲେ। ଆର୍ ଅଗସ୍ତି ଯେନ୍ 7 ଦିନ ତକ୍ ଇନ୍ଦ୍ର ବର୍ଷା କରିଥିଲେ, ଅଗସ୍ତି ମହାମୁନିଟା ସେ ପାଏନ୍କେ ପିଇଥିଲେ। ଏକ୍ଚୁଆଲି 7 ଦିନ ବର୍ଷା ହେଇଥିଲା କି କେତେ ଦିନ, ଭଲ୍ କରି କହ। ଆଗୋ, ଭଗବାନଙ୍କର ତ ମାୟା। ହଁ। ବୁଝିଲ? ଭଗବାନ ଯଦି ଚାହିଁବେ ବୋଲେ ତମେ ଦେଖୁଥିବ ଗୋଟେ 7 ଦିନ ବୋଲିକିରି ଭାବ, 7ଟା ମିନିଟରେ ସରିଯିବା। ହେ କଥା। ହେଲା? କହୁଛନ୍ ବି, ମୁଇଁ ଶୁନନି ନ ୟୁଟ୍ୟୁବରେ। 7 ଦିନଟା କିଏ 21 ଦିନ, କିଏ 22 ଦିନ ବି କହିଲେନ। ହଁ। ଟୋଟାଲ 7 ମିନିଟ। 7 ଦିନକେ 7 ଖାଲି ବର୍ଷା ହେଇଥିଲା। 7 ଦିନକେ 7ଟା ମିନିଟ। ଆମେ ବି ହେ ବୈବର୍ତ୍ତ ପୁରାଣରେ ଦେମୁ। ହେଲା କି ନାଇଁ? ହେଲା ଯେ କାଣା ହେଇଯାତା? ଏକ ତୁମେ କହୁଛ, ଇନ୍ଦ୍ର ସାଙ୍ଗେ ଗେଲ ଝଗର ଲାଗନୁ ଯେ ପର୍ବତକେ ଟେକି ଦେନି। ଯଦି ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ, କେତେ ଦିନ କେତେ ରାତ ଟେକିଥିଲ? ପର୍ବତର ଉଚ୍ଚା କେତେ ଥିଲା? ପର୍ବତର ଲମ୍ବା କେତେ ଥିଲା? ସେ ପର୍ବତର ଚଉଡ଼ା କେତେ ଥିଲା? ପର୍ବତ ତଲେ କେତେ ଗାଏ ଥିଲେ, କେତେ ଦାମୁର ଥିଲେ, କେତେ ଲୋକ୍ ଥିଲେ, କେତେ ମାହାଜି ଥିଲେ, କେତେ ଷଣ୍ଢ ଥିଲେ, ତୁମେ ତ ମତେ ନି କହବାର୍। କେତେ ମକରା, କଙ୍କରା, ଭାଲୁ, କୁଲି, ଗୁଲି ସବ୍ ଥିଲେ। କହ। ଗୁଲି ହଉ କି କୁଲି ବି ହଉ। କୁଲି ହଉ କି ଗୁଲି ବି ଯ। ମୋର୍ କାଣା ଅଛି? ଆରେ ମୋର୍ ମା, ତୁଇ ଇଟା ମତେ ପଚରେଇଥିଲୁ କେଁ? ନି ପଚରେ ତ କାଁ ଯେ ତୁମେ ସେ ଚାକି ହଉଛ? 7 ଦିନ 7 ରାତ ବର୍ଷା କରିକରି ଏନ୍ତା କଲା, ସେନ୍ତା ହେଲା। ଜାନିଛ ତ କହ, ନି କହେ ତ କାଁ କର? ଦେଖୁଛ? ଜାନି ଗୋ। ମୋର୍ କଷା ବାଲା କହିଦେମି, ହେନ୍ତା ହେଲେ ଜାନିଛୁ ବୋଇଲେ। ବୁଆ, ହଏ ଗୋ, ମୁଇଁ ଯେନ୍ତା ପଦେ ଗାଡ଼େ ଯଦି ହେନ୍ତା ଛେକି ଦେଲି, ସକାଲ ପେଇ ଦେବ, ହେନ୍ତା ଲାଗଲା। ହଏ, ହଏ, ହଏ। ହେଟା ଉଞ୍ଜା ଲୋକ୍ ମନକେ କହେବ ଗୋ। ଆଚ୍ଛା, ଆଚ୍ଛା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ସହି, ଯାହା ପଚାରିଲ ଦେଉଛି କହି। ମୋ ସଙ୍ଗରେ ଇନ୍ଦ୍ର ଗର୍ବ କରିଲା ଗୋ, ଗର୍ବ ଭାଙ୍ଗିବାର ପାଇଁ ଆଗୋ ଗୋବର୍ଦ୍ଧନ ଟେକି ରଖିଥିଲି ସଖୀ 7 ଦିନ 7 ରାତି ଦୂତୀ ସହି ଗୋ, 7 ଦିନ 7 ରାତି। ଆଗୋ କୋଟି କୋଟି ନର ନାରୀଙ୍କୁ, 31 କୋଟି ନର ଗୋ, 31 କୋଟି ନାରୀ। ହଁ, ହଁ। ଗାଈ 12 ଲକ୍ଷ ବଳଦ 90, ବାଛୁରୀ 1200, ଷଣ୍ଢ 60 ଗୋ ଗୋବର୍ଦ୍ଧନ ତଲେ ଥିଲେ। ଏ ବିଷୟ ତୋତେ ବୁଝାଇ କହିଲି, ଇ ପୁରାଣ ପ୍ରମାଣ ଅଛି ଦୂତୀ ସହି ଗୋ, ପୁରାଣ ପ୍ରମାଣ ଅଛି। ଆଗୋ ଏ ବିଷୟ ତୋତେ ଯାହା କହିଛି, ହଁ, ହଁ। ଆଗୋ ଏ ବିଷୟ ତୋତେ ଯାହା କହିଛି, ଯାଦବ ଗ୍ରନ୍ଥରେ ପ୍ରମାଣ ଅଛି। ଯାଦବ ଗ୍ରନ୍ଥରେ ପ୍ରମାଣ ଅଛି ଗୋ, ଲେଖିଦେଲେ ନରୋତ୍ତମ। କେ ନର? ଆଗୋ ଯୁଗୀମରା ଗ୍ରାମ, ଆଗୋ ପ୍ରାଣଧନ। କେନ୍ତା କଲ? ହେ ରଖୁ ତାଙ୍କୁ ଭଗବାନ, ଦୂତୀ ସହିଏ ଗୀତକୁ କଲେ ରଞ୍ଚନ। ଇହାଦେ କା ହେଲା ଗୋ ସଜନୀ? ଇହାଦେ କା ବିଶ୍ୱାସ ଲାଗଲା ଗୋ। ତାହେଲେ ମୋର୍ ମାଇଁ ଘରକେ ଯାଅ। ଭାସୁଛେ, ଭାତକୁରା ନଡ଼ିଆ ତେଲେ କର୍ପୂର। ବୁଲୁଛେଁ ଆର୍ ଫୁଲମାଲ ଧରି ବୁଲୁଛେଁ, ସେକେ ହେଇଯିମି ଆର୍ ଅର୍ଦା ପିଠି ମାର୍ ଖାଇମି। ସ୍ୱାଦନୁ ପରେ ମିତା ମାର୍ଶାଲ ମକ୍ର ମକ୍ର ଏଡ଼େ ଏଡ଼େ ବେଲୁ। ମୁଇଁ କାଁ ହେଲା ଯେ ଯିମି ଆର୍ ଏଡ଼େ ସାନଟୁନା ଏଡ଼େ ବଡ଼ କଥା କହି ପାରମି? ଆଗୋ ଢୁଲିଆ, ତମର ଘରକେ ଯାଇକରି ଏଡ଼େ ଏଡ଼େ କଥା କହିଲେ ହଁ କରବି? ତମର ଘରେ କହଲ ମା। ମନା କରତ କି ନି ପିଲାକେ ସେ? ହଏ ରେ ମୋର୍ ମା, ତୁଇ ଏଛେନ୍ କାଲ୍ କାଁ ବୋଲିଥିଲୁ? କାଁ ବୋଇଲି ଯେ? ଆଗୋ ବାବୁ, ମୁଇଁ ହେନ୍ତା ମାଇକିନା ନାଇଁ ସେ। ମୁଇଁ ହଁ ବୋଇଲେ ହଁ, ନାଇଁ ବୋଇଲେ ନାଇଁ, ଇହାଦେ ଲାଲଟିନ୍ ଜାଲମି ଆର୍ ଯିମି ବୋଇଲୁ ରେ ମୋର୍ ମା, ତୋର୍ ସବୁ କଥା କହିନି, କାଁ ହେଲା ଏଛେନ୍ ନାଇଁ ବୋଇଲୁ? ସବେ ଶୁନିଛନ୍ ତ, ହଁ ବୋଇଲେ ହଁ, ନି ବୋଇଲେ ନି। ଯଦି ଯିମି ଦିନ ବେଲେ ଲାଲଟିନ୍ ଜାଲି ଦେବାର ହେଜି ଅଧେ ବାଟକେ ଗଲେ ଲିଭେଇ ଦେମି ବୋଲିଥିନି। ହଁ। ମୋର୍ ଲଣ୍ଠନ୍ ଲିଭେଇ ଦେନି, ମୋର୍ କାଁ ପଡ଼ିଛେ, ମୋର୍ ତେଲ୍ ସରିଗଲା। ହଁ। ମୋର୍ କାଁ ପଡ଼ିଛେ, ସରିଗଲା। କେନ୍ତା ହୁସିଆର ମାଇକିନା ରେ। ହେଁ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି। କେଉଁ ଗ୍ରାମରେ ଥିଲ ଜନ୍ମ ହୋଇ, କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। ସବେ ଜାନିଛନ୍, ରେଜର ପତିର କଥା କହୁଛ ଯେ, ରେଜର ପତି। ଚାହାପତି, ଚାହାପତି। ହେଟ୍! ତୋତେ ରଜର ପତି ଚାହାପତି ବଇନି କେଁ? ପତି ବୋଲେ ତାର ଘଏତା ନା କହେବାରେ। ଓହୋ, ତମର ସ୍ୱାମୀ ନି ବୋଲତ? ହେଟ୍! କେନ୍ ସ୍ୱାମୀ? ହଁ, ଓଡ଼ିଆରେ କହ ହେନ୍ତା ହେଲେ, ତମର ମୁନୁଷର ନାଁ କହ ବୋଲ। ବୁଆ ଗୋ, ଇ ମାନୁଷ ବୋଲେ ଯାଇ ଜାନସ? ମାନୁଷ ନି ସେ ଗୋ ଲୋକ୍, ମୁନୁଷ ବୋଲେ ଜାନବି ଯେ ଆମର ବୁଢ଼ା ହେଟା ବୋଲବି। ତାର ଘଏତା ବୋଲଛୁ। ଓ, ମୁନୁଷ ବୋଲେ ଜାନସ। ମୁନୁଷ ବୋଲେ ଜାନବି। ଆଗୋ କିଏ ମାତା ପିତା ତୋର ମୁନୁଷ ଅଟଇ ଗୋ, ତାହା କହିବ ବୁଝାଇ। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ, ତେବେ ପ୍ରତେ ଯିବ ମନ ପ୍ରାଣ ଧନ ଗୋ, ଶୁଣିବେ ପଣ୍ଡିତ ଜନ। ତୁମେ କେନ୍ ଗାଁରେ ଜନ୍ମ ହେଇଥିଲ? ସେ ଗାଁ ନା କେନା, ତୁମର ମା ବାପାର ନା କେନା? ତୁମେ ତ ବିହା ହେଇଛ, ତୁମର ଘଏତାର ନା କାଏନା ଯେ କହେବ? ଆର୍ ଗୁଟେ କଥା ବାବୁ, କାଣା ବାବୁ? ଜଣେ ଜନ୍ମ ହେଲେ କାଣା କରସନ୍? କାଣା କରସନ୍? ତାର ଏକୋଇଶିଆ କିମ୍ବା ତାର ନାମକରଣ କରାଯାଏସି। ଯେତେବେଲେ ଏମାନେ ଜନ୍ମ ହେଇଛନ୍, ତାହାକୁ ବି କିଏ ନାଁ ଦେଇଥିଲା? ନାଁ ଦେଇଥିଲା। ମୋର୍ ମା ବୁଆ ଦେଇଛନ୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଏଲା, ଦୂତୀ ବୋଲି ନାମ କିଏ ସେ ଦେଲା? ହଁ। କାହା ଔରସରୁ କେତେଟା ପୁତ୍ର? କେତେଟା ଛୁଆ? ପାଇଥିଲ ତୁମ୍ଭେ ପରାଣ ମିତ ଗୋ, ମତେ କହିବ ବୁଝାଇ। ଆରେ ସେ ପୁତ୍ରର ନାମ କହ ପ୍ରାଣଧନ। ହଁ। କେଉଁଠାରେ ବାସସ୍ଥାନ ଗୋ ସଜନୀ, ହଁ। କେଉଁ ପୁରାଣେ ପ୍ରମାଣ? ଆଗୋ ଦୂତୀ, ଯେତେବେଲେ ତୁମେ ଜନ୍ମ ହେଇଥିଲ, ହଏ। ତମକେ ଦୂତୀ ବୋଲିକି ନାଁଟା କିଏ ଦେଇଥିଲା? ତମେ ଛୁଆ ପିଲା କେତେଟା ପାଇଛ? ହଁ। ତମର ଛୁଆମାନଙ୍କର ନାଁ କାଁ କାଁ ନା? ସେମାନେ କେନ୍ ଅଛନ୍, କାଁ କାମ କରସନ୍, କେନ୍ତା ଦିଶନ୍, କେଡ଼େ କେଡ଼େ ହେଲନ, କାଁ କାମ କରୁଛନ୍? ତମେ ତ ବିହା ହେଇଛ। ଆର୍ ଗୁଟେ କଥା କହେବ। କାଁ କଥା? ତମେ କେନ୍ ବଂଶର ଛି, କେନ୍ ବଂଶ ଖଟି ଦେଇଥିଲ? ତମର ଦିଅର କିଏ, ତମର ନନ୍ଦ କିଏ, ତମର ଶାଶ କିଏ, ତମର ଶ୍ୱଶୁର କିଏ, ତମର ଘଏତା କିଏ? ହଁ, ତୋର ସ୍ୱାମୀ କିଏ? ହେ ଗୋ, ଗୁଟେ ଅଧେ ହେଲେ ମୁଇଁ ବି କହେତି। ହଁ। ଯାହା ତ ପତରାଲେ, ପତରାଲେ। ହଁ। ତୋର ମା ବୁଆର ବାବଦରେ ସବୁ ପତରାଲେ ବି। କେନ୍ ବଂଶର ଛି, କେନ୍ ବଂଶରେ ଖଟୁଛୁ, ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶ୍ୱଶୁର କିଏ, ତୋର ଘଏତା କିଏ? ପହଲା ପଚରେଛନ୍ ଘଏତା, ଲାଷ୍ଟ କେ ବି ବୋଲଛନ୍ ଘଏତା। ହଁ। ମୁଇଁ କାଣା ଡଲା ଡଲା ଭୁଗା ଭୁଗା ଘଏତା କରିଛେଁ? ତୋତେ ମୋର୍ ବିଶ୍ୱାସ ନାଇଁ ରେ ମା, ତୋର ଗାଲ ତ ଖଲଚ ଖାଲଚ ହେଇ ବସଲାନ। ଡାଲ ଖେରେ, ଡାଲ ଖେରେ, ଦଶହରା ମାସରେ ବାଜିଲା ଢୋଲ। ଏ ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ, ଭାଇ ଜିଉଁତିଆ ମଙ୍ଗଳବାର। ଭାଇ ଜିଉଁତିଆ ମଙ୍ଗଳବାର। ମା ଘରେ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା, ଘଏଁ ତାକେ ଛାଡ଼ି ଭାଇକେ ପୂଜା। ଘଏଁ ତାକେ ଛାଡ଼ି ଭାଇକେ ପୂଜା। ଲେଉଟି ଦେଖ। ମୋର୍ ଆଡ଼େ ଦେଖ। ହେଲା କାର୍ତ୍ତିକ। ହେଲା କାର୍ତ୍ତିକ। ଏ ଶୀତେ ଜାଡ଼େ ନନି ବୁଡ଼େ ପଞ୍ଚକ। ଶୀତେ ଜାଡ଼େ ନନି ବୁଡ଼େ ପଞ୍ଚକ। ଏ ରୁମକୁ ଝୁମା। ରୁମକୁ ଝୁମା। ଏ କଷି ଚୁରା ଖାଇ ହୋଇଛେ ଧୁମା। ଏ କଷି ଚୁରା ଖାଇ ହେଲାନ ଧୁମା। ଏ ମକ୍ସିର ହେଲା। ମକ୍ସିର ହେଲା। ଧାନ ପାଚିଲା। ଏ ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ଶେଷର ପାଲି। ପାଏନ୍ ଛଡ଼େ ଦେବ ମା ମାନେ। ପାଏନ୍ ଛଡ଼େ ଦେବ ନାନୀ ମାନେ। ଦେ ହୋଲ ହୋଲେ, ଦେ ହୋଲା ହୋଲେ କେଁ ଡାଲଖାଇ ରେ। ଡାଲଖାଇ ରେ। ବଢ଼ିଆ ଅଛନ୍। ହୁଲାହୁଲି ଦଉଛନ୍ ଆର୍ ତମେ ଗାଉଛ। ଡାଲଖାଇ ରେ, ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା। ଏ ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା। ଏ ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା, ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ଏ ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ତ ଲାଗୁଛେ ହସା, ସାଙ୍ଗ ଟୁକେଲ ମାନେ ମକର ବସା। ସାଙ୍ଗ ଟୁକେଲ ମାନଙ୍କର ମକର ବସା। ଫଗୁନ ହେଲା। ଫଗୁନ ହେଲା। ଇ ଫଗୁ ଖେଲୁଥିଲେ ନନ୍ଦର ବଲା। ଇ ଫଗୁ ଖେଲୁଥିଲେ ନନ୍ଦର ବଲା। ଚୈତ୍ର ମାସେ। ଚୈତ୍ର ମାସେ। ଆର୍ ଦେବୀ ପୂଜା ପାଉଛନ୍ତି ହରସେ। ଇ ଦେବୀ ପୂଜା ପାଉଛନ୍ତି ହରସେ। ଏ ବିଷମ କାଲ। ବିଷମ କାଲ। ଗୁଡୁ ମୁଡୁ ବହି ପଡୁଛେ ଝାଲ। ଇ ଗୁଡୁ ମୁଡୁ ବହି ପଡୁଛେ ଝାଲ। ଯେ ଗୁଡୁ ମୁଡୁ ବହି ପଡୁଛେ ଝାଲ। ଇ ଗୁଡୁ ମୁଡୁ ବହି ପଡୁଛେ ଝାଲ। ଜ୍ୟେଷ୍ଠ ଇଲା। ଜ୍ୟେଷ୍ଠ ଇଲା। ଆମ୍ବ ପାଚିଲା। ଆର୍ ଖାଇ ଜାନିଥିଲେ ସରଗର ତରା। ଜ୍ୟେଷ୍ଠ ଇଲା, ଆମ୍ବ ପାଚିଲା, ଗଛେ ଗଛେ ଲେତି ଥିପି ପଡ଼ିଲା। ଗଛେ ଗଛେ ଲେତି ଥିପି ପଡ଼ିଲା। ହଜାଲ ବୁଦ୍ଧି ଖାଇ ଜାନିଥିଲ ନନୀ ରେ, ଖାଇ ଜାନିଥିଲ ଧନ ଗା, କଞ୍ଚା ସୁଆଦି, କଞ୍ଚା ସୁଆଦି କେଁ ଡାଲଖାଇ ରେ। ଏ ଡାଲଖାଇ ରେ, ଅଷାଢ଼ ମାସରେ ରଥ ଯାତରା। ଇ ଅଷାଢ଼ ମାସରେ ରଥ ଯାତରା। ଅଷାଢ଼ ମାସରେ ରଥ ଯାତରା, କିଏ ଦେଖି ଯିବ ସରଗର ତରା। ଏ କିଏ ଦେଖି ଯିବ ସରଗର ତରା। ଶ୍ରାବଣ ହେଲା। ଶ୍ରାବଣ ହେଲା। ରୁଆ ବିହୁଡ଼ା। ଇ ରୁଆ ବିହୁଡ଼ା। ସବୁ ସାରି ଦେଲା ସହରା ବୁଢ଼ା। ଇ ସବୁ ସାରି ଦେଲା ସହରା ବୁଢ଼ା। ଏ ସବୁ ସାରି ଦେଲା ସହରା ବୁଢ଼ା। ସବୁ ସାରି ଦେଲା ସହରା ବୁଢ଼ା। ତ୍ରିୟୋଦଶୀ କେ, ତ୍ରିୟୋଦଶୀ କେ, ଚାଲ୍ ବୁଲି ଯିମା ନୂଆଖାଇ କେ। ଚାଲ୍ ବୁଲି ଯିମା ପିଲା ଗୋ, ଚାଲ୍ ବୁଲି ଯିମା ବାବୁ ଗୋ, ନୂଆଖାଇ କେ, ନୂଆଖାଇ କେ କେଁ ଡାଲଖାଇ ରେ। ରଜା ବିହା ଦିପହରିଆ ପିଲା ଗୋ, ପରଜା ବିହା ରାତି, ଦୁଲକି ଉଠେ ଛାତି କେଁ ଡାଲଖାଇ ରେ। ରାମ ରାମ ସାଧୁ, ରାମ ରାମ ସାଧୁ। ଇ ମୋର୍ ପାସ୍ କେ ନି ଆବ ପିଲାମାନେ। ମୋର୍ ପାସ୍ କେ ନି ଆବ ବାବୁ ଗୋ, ଥୁକେସି ଦାଦୁ, 4 ଦିନ ନି ଗାଧୁ କେଁ ଡାଲ। ଥରେ ନ ଗାଧୁସି। ରାମ ରାମ ହରି, ରାମ ରାମ ହରି। ଆଜିକାଲି ଟୁକେଲ ମାନେ ପିଲା ଗୋ ଘେତା ଚାବେରି, ମୁନୁସା ଫେରି କେଁ ଡାଲଖାଇ ରେ। ହଲଦି ଠେକି ଠେକି। ଆର୍ ଗୁଟେ ବାବୁ ହେତା ବେଲେ ଆଜ୍ଞା ମାନେ, ଏତୁ ଆମେ ନାଚି, ଏତୁ ଆମେ ନାଚି କେଁ ଡାଲଖାଇ ରେ। ଦୂତିକା ବହିଲେ ନନ୍ଦ ଦୁଲ୍ହାଲ। ହଁ, ହଁ। ଦୂତିକା ବହିଲେ ନନ୍ଦ ଦୁଲ୍ହାଲ। ମାତା ପିତା ଗିରସ୍ତ ପଚାରିଲ। ହଁ, ହଁ। ଆଗୋ ଶାରଦା ଅଟେ ମୋହର ମାତା। ହେଇଥିବା। ଶାରଦା ଅଟେ ମୋହର ମାତା। ହଏ। ବିଶାଖ ଅଟେ ମୋହର ପିତା ଯେ ଭୈରବ ମୋହର ପତି। ନା କହ ବୋଲବେ ଆର୍ ନା କହ ବୁବି ମାରୁଥିବେ। ତୁମେ ତ କହୁଛ ଘଏତାର ନା କହ। ଏଇନେ ଶିଖେଇ ଯାଇଛ କେ ତୁମର ଘଏତାର ନା ଧରବ ବୋଲି? ଶାରଦା ହଉଛନ୍ ମୋର୍ ମା, ବିଶାଖ ହଉଛନ୍ ମୋର୍ ବାପା, ଭୈରବ ହଉଛନ୍ ମୋର୍ ଘଏତା, ମୋର୍ ଗାଁର ନା ସତୀ ଘାଟ ନେସି। କେନ୍ ଘାଟ? ହଏ, ମୁଦ୍ ଘାଟ କି ଡଙ୍ଗା ହାଟ ବେନି କେଁ? ମୋର୍ ଗାଁର ନା ହେଙ୍ଗୋଲା। ଆଗୋ ହେଙ୍ଗୋଲା ଗ୍ରାମରେ ଜନ୍ମିଲି ସେଠାରେ। ଆଚ୍ଛା, ଆଚ୍ଛା। ହେଙ୍ଗୋଲା ଗ୍ରାମରେ ଜନ୍ମିଲି ସେଠାରେ। ହଏ, ହଏ। ତୁମ ଠାରେ ମୋର ଭକ୍ତି ବାପ ଧନ, ତୁମ ଠାରେ ମୋର ଭକ୍ତି ଗୋ। 2 ନମ୍ବର ପ୍ରଶ୍ନ ପଚରେଛନ୍, ଯଦି ହିଙ୍ଗୁଲା ଗାଁରେ ଜନ୍ମ ହେଇଛ, ଏକୋଇଶିଆ ଉପଲକ୍ଷ୍ୟ ପରେ ନାମକରଣ। ଦୂତୀ ବୋଲି କିଏ ନାଁ ଦେଇଛେ? ଦେଇଥିଲା। ଇ ପ୍ରଶ୍ନଟି ଉଧାର ଲାଗନି। ଉଧାରି ନାଇଁ। ଉଧାର? ସକାଲେ କହେମି ଗୋ। ଏ ମା, ଉଧାର ବାର ବଏଲେ ନାଇଁ ଚଲେ। ମୁଇଁ ନୂଆ ହେଇକରି ଛୁଟିଆ ଦୁକାନଟେ ଦେଇଛେଁ। ତତେ ଯଦି ମୁଇଁ ଏଭୁ ଉଧାର ଦେମି ବଏଲେ ତ ହେ ମୋର୍ ଦୁକାନ ବୁଡ଼ି କରି ଏକା ଅଛେ। ଯଦି ଉଧାର ଦେଲେ ତମର ଦୁକାନ ମାନେ ଯଦି ବୁଡ଼ି ଯାଉଛେ, ଏଡ଼େ ବଡ଼ ସଭା ମଧ୍ୟରେ ଅସତ୍ କଥା ନି କହେବ, କଥାରେ ପଥରେ ଦେଖମି। ମୁଇଁ ହଉଛେଁ ଗୁଟେ ଦୂତୀ, ତୁମେ ହଉଛ ଭଗବାନ। ମୁଇଁ ପ୍ରଶ୍ନ ମାନେ ପଚରାଲେ ତୁମେ ଉତ୍ତର ମାନେ କହବାର କଥା। ହଁ, କାଁ ହେଲା ତ? ଏଡ଼େ ବଡ଼ ଲୋକଟେ ହେଇକରି ମତେ ଯେନ୍ ପ୍ରଶ୍ନ ପଚରେଇଛ, ମାନ୍ୟରେ କ୍ୟାଁ ମାନ୍ୟ କରସ ଯେ ପ୍ରଶ୍ନ ପଚରେଇଛ? ଭାଇ, ପ୍ରଶ୍ନ ଗୁଟେ ପଚରାଲେ ବି ମାନ୍ୟ ଦରକାର। ନଡ଼ିଆ ଅଛେ, ସେଉ ଅଛେ, ଅସତ୍ କଥା। ହଁ, ଯେ କାଁ ହେଲା? ପୂଜା ପାଠ ପଡ଼ିଛି। ପ୍ରକୃତ କ୍ୟାଁ ମାନ୍ୟ କରସ କହ, କହେଲେ ମୁଇଁ କହେମି ଉତ୍ତର। ଦୂତୀ ବୋଲି କିଏ ନାଁ ଦେଇଛେ, ତାରପରେ କହେମି। ସଖା, ତମେ ଦୂତୀକେ କାଁ ବୋଲସ? ମାସି ବସି। ତମର କଥା ନି ପଡ଼ିବ, ନାକୁ ହେମନକେ ପଚର କାଁ ବୋଲସନ୍ ଯେ। କାଁ ବସୁଥିବ? ହଁ, ହଁ, ତମେ ଯଦି ଦୂତୀକେ ମାସି ବୋଲଛ ବଏଲେ ତମର ମାସି ଆର୍ ମୁଇଁ କାଁ ବୋଲବାର କଥା? କାଁ ବୋଲବୁ, ତାକେ ସର କର। ଆଗୋ, ଆଗୋ, ଦୂତୀ, ମୁଇଁ ତମକୁ କାକି ବୋଲସି, କାକି। ହଁ। ଟିକେ ଲା ଶୁଣ, ବିନ୍ ମହତିଆ ପରେ ଗୋ। କେନ୍ତା? ଇଜତ ନି କି ମହତ ନି। ମତେ ବୋଲଛନ୍ କାକି। ହଁ। ତାକର ଆଡ଼େ ମୁଇଁ ଦୁଇ ଦୁଇଟା ଛୁଆ ପେଇଛେଁ ଢୁଲି। ଏ, ମନେ ହେଇଛ ଚାଖି। ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ହଁ, ହଁ। ରାମ ଚଲିଲା ଆନନ୍ଦ ମନରେ। ହେଇଥିବା। ମୁଇଁ ଯେ ଅଟେ ସୁବର୍ଣ୍ଣ ପିତୁଲା। ତ୍ରେତୟା ଯୁଗେ ଯେତେବେଲେ ତୁମେ ରାମ ଅବତାର ହେଇକରି ଥିଲ, ହଁ। ସେତେ ଟାଇମ୍ ମୁଇଁ ସୁବର୍ଣ୍ଣ ସୀତା ହେଇକରି ଥିନି ଗୋ। ମୁଇଁ ଯେ ଅଟେ ସୁବର୍ଣ୍ଣ ପିତୁଲା, ଦୂତୀ ବୋଲି ନାମ କୃଷ୍ଣ ଦେଲେ ଭୋଲା ବା ତୁମେ ଦେଲ ଭୋଲା, ତୁମ ଅଙ୍ଗ ସଙ୍ଗ ହେଲା ନନ୍ଦ ବୋଲା। ଶୁଣ, ଶୁଣ। ସେନୁ ଫେର୍ କେନ୍ତା ହେଲା ବୋଲିଛେ? କେନ୍ତା ହେସି ନି ଜାନି। ଆଗୋ ମତେ ଯୁଡ଼େ ପିଲା ହେଲା। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ହଁ। ଉଦ୍ଧବ ଖଲ୍ୟକାର ମହାମେରୁ ଗୋ ପାଣ୍ଡବଙ୍କର ରକ୍ଷା ପାଇଁ। ବାସ୍। ତୁରନ୍ତ ଯାଇ ମୋର ବିମର ଖୋଲିଲେ, ତୁରନ୍ତ ଯାଇ ଗୋ ବିମର ଖୋଲିଲେ। ହଁ। ପାଣ୍ଡବ ଦହନ ପାଇଁ ବେଣୁଧର ଗୋ ଭଲ କରି ଜ୍ଞାନ କର। ଦିନେ ତାକର ମୋର ଚୋରା ପ୍ରୀତି ଥିଲା ପାଟଲି କୁଞ୍ଜରେ। ଚୋରା ପ୍ରୀତି କରି କରି ଯେନ୍ ଯୁଡ଼େ ଛୁଆ ପେଇଥିନି। ହଁ। ଗୁଟେ ହଉଛେ ଉଦ୍ଧବ, ହଁ। ଗୁଟେ ହଉଛେ ଖଲ୍ୟକାର। ହଁ। ପାଣ୍ଡବ ବଂଶକେ ଉଦ୍ଧାର କରବା ଲାଗି, ପିତୃ ଋଣ ଛୁଟବା ଲାଗି, ଯାଇକରି ମାଏଟ୍ ଭିତରେ ବିମର ଖୁଲିଥିଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଥିଲେ। ମୋର୍ ଖଲ୍ୟକାର ହଉଛନ୍ ଖାଣ୍ଡବ ବନରେ, ଆର୍ ମୋର୍ ଉଦ୍ଧବ ରହୁଛନ୍ ଇହାଦେ ବଦ୍ରିକା ଧାମରେ। ବିଶ୍ୱାସ ଲାଗଲା କି ନି? ନାଇଁ। କାଣା ନି ହେଲା? ହେଲା ବି ଯେ, ତୁମେ ଯେନ୍ ଗୁଟେ କଥାଟେ କହୁଛ। କାଁ ବେନି ଯେ? ତୁମେ ଏଛେନ୍ କାଁ ବୋଲଛ? କାଁ ବେନି? ମୋର୍ ଖଲ୍ୟକାର। ଖଲ୍ୟକାର ଯେ ବିମ୍ବର ଖୋଲିଲେ ବେନି। ବିମ୍ବର ବୋଇଲେ କାଣା ଯେ କହେସନ୍? ବ୍ରିଜ ଦେଖିଛ? ବ୍ରିଜ? ମୂଷା ଦୋଏଲ ଦେଖିଛ? ହଁ, ଦେଖିଛେଁ। ମୂଷା ଦୋଏଲ ଯେନ୍ତା ଗୁଟେ ଶୃଙ୍ଗଟେ ହେଇଥିସି। ଦିନେ କୃଷ୍ଣ କହିଥିଲେ ଖଲ୍ୟକାର କି। କାଁ ବୋଲି? ଯେ ବାବୁ ରେ, ଦିନେ ନି ଦିନେ ଜାଗାରେ ବିପଦଟେ ପଡ଼ବା ରେ ପୁଅ। ପଡ଼ି ପଡ଼ି ସେଟା ପଞ୍ଚୁ ପାଣ୍ଡବକେ ପଡ଼ବା। ଯଦି ବି ତୁଇ ବିପଦରୁ ଉଦ୍ଧାର ନି କରବୁ, ଯଦି ବି ପଞ୍ଚୁ ପାଣ୍ଡବ ମରିଯିବେ, ଇ ମହାଭାରତ ଯୁଦ୍ଧ ଆର୍ କେଭେ ନି ହେଇପାରେ ବୋଲି କୃଷ୍ଣ କହିଲେ ଖଲ୍ୟକାର କି। ତାପରେ ଖଲ୍ୟକାର ବିମର ଖୁଲଲା, ପଞ୍ଚୁ ପାଣ୍ଡବକେ ଉଦ୍ଧାର କଲେ ବୋଲୁଛେ। ଆଚ୍ଛା ବାବୁ, ଦିନେ କାଣା ହେଲେ ଜାଣିଛ ସଖା? ସେଇ ଦୁର୍ଯ୍ୟୋଧନ କାଣା କରିଥିଲେ, ସେଇ ପଞ୍ଚୁ ପାଣ୍ଡବକେ ମାରିଦେମି ବୋଲିକି ସେମାନେ କି ଯୋଶାଳା ଘରେ ତାକୁ ବନ୍ଦି କରିକି ରଖିଥିଲେ। ହଁ। ଦୂତୀଙ୍କର ପୁଅ ଖଲ୍ୟକାର କାଣା କରିଛନ୍? ହଁ। ଖାଣ୍ଡବ ବନରୁ ଯେନ୍ତା ଗୋଟେ ମୂଷା ଯେନ୍ତା ଦିଲ କୁଡ଼ିକିରି ଯାଏସି, ସୁରୁଙ୍ଗ କରିଥିଲେ ବଲ। ସେନ୍ତା ଗୋଟେ ସୁରୁଙ୍ଗ ବନେଇଥିଲେ, ଆଚ୍ଛା। ଆର୍ ସେ ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଥିଲେ। ଆଚ୍ଛା। ହଁ। ଯଦି ବି ପଟେ ମୂଷା ଯଦି ଦିଲଟେ କୁଡ଼ବା, କୁଡ଼ବା। ତ ସେ ଜାଗାରେ ଡଲା ଡଲା ସଂଖ୍ୟାରେ ମାଟ୍ ବାହାରିସି। ହଁ, ହଁ। ସେ ଭିତରେ ସେ ପାଞ୍ଚଟା ଭାଇ ଚାଲିକିରି ଯାଇଥିଲେ, ତ ସେନେ କେତେ ମାଟ୍ ବାହାରିଥିଲା? ଯେହେତୁ ପାଞ୍ଚ ପାଞ୍ଚଟା ଭାଇ ଭିତରେ ଯାଇଛନ୍ ବେଲେ ଟ୍ରକରେ ନାବ ବେଲେ 15 କି 20 ଟ୍ରକ ମାଟ୍ ବି ବାହାରିଥିଲା। ସେ ମାଟ୍ କାଁ କଲେ? ସବ୍ ପାଏନ୍ ବର୍ଷା ହେଲା, ଓହ୍ଲେଇ ନାଇଁ ଗଲା। ତମର ସତୀଘାଟେ କହବ ହେ କଥା। ତମର ସରଗି ପାଲି ରଖିଥିବ, ସତୀଘାଟ। ତମକେ କାଣା ପଚରୁଛେ ମୁଇଁ? ତମର ଖଲ୍ୟକାର ବିମର ଖୋଲିଥିଲେ, ହଁ। ମାଟ୍ କାଁ କଲେ ବୋଲଛ? ହେ! ପାଏନ୍ ବର୍ଷା ନ ଧୁଇ ହେଇଗଲା ବୋଲଛେ। ଆଗୋ ଯେବେ ଖଲ୍ୟକାର ଖୋଲି ବିମର, କିଏ ହୋଇଥିଲା କେଉଁ ଅସ୍ତ୍ର, ସେ ମାଟି ରହିଲା କାହିଁ? ଆଗୋ ଏ ପ୍ରଶ୍ନର ଭାବ ବୁଝାଇ କହିବ, କେବେ ପ୍ରତେ ଯିବ ମନ ପ୍ରାଣ ଧନରେ, ଶୁଣିବେ ପଣ୍ଡିତ ଜନ। ମୋର୍ ଖଲ୍ୟକାର ବିମର ଖୁଲିଥିଲା ବୋଲେ ନାଇଁ ହେଇପାରେ। ହଁ। ତମେ ମତେ ପାଏନ୍ କେନକେ ଗଲା, ଏତେ ଦିନ ବର୍ଷା ହେଲା, ଏନ୍ତା ହେଲା, ସେନ୍ତା। ତମେ କେନ୍ତା ଗୁହାରି କରୁଛ? ଯଦି ବି ଖଇରଲୋ କାର ବିମର ଖୋଲିଥିଲା, ବାସ୍। ଖଇରଲୋ କାକେ ଅସ୍ତ୍ର ଦେଇଥିଲା କି? ଅସ୍ତ୍ର ନା କାଣା? ସେନେ ଯେନ୍ ମାଏଟ୍ ବାହାରଲା, ସେ ମାଏଟ୍ ନେଇକି ଖଇରଲୋ କା ରଖିଛେ କେନ୍ତା, ସେ ମାଏଟ୍ଟା କାଣା ହେଇଛେ ସେଟା କହ। ଏନ୍ତା ପ୍ରଶ୍ନର ଉତ୍ତର ମାନେ ମୋର ଝୁଲିଆ ପାଲିଆ ତ ଛାଡ଼, ମୋର କେଶୁଆ ବାଲା ମାନକେ କହ ବେଲେ କହେବେ। କେନ୍ ତୁମର କେଶୁଆ ବାଲା? ମୋର ଖଇରଲୋ କା ପରେ କାଁ ଅସ୍ତ୍ରରେ ବିମର ନି ଖୁଲି ଯେ, ନି ଜାଣିଛନ୍, କହି ଦିଅ, କାଁ ଖୁଲିଥିଲେ ବିମର ଯେ। ଏ ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତୋ ଆଗେ ଦଉଛେ କହେ। ହଁ, ହଁ। ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତୋ ଆଗେ ଦଉଛେ କହେ। କୃଷ୍ଣଙ୍କ ଔରସୁ ଗୋ ଯୁଡ଼େ ରାକ୍ଷସ, ଇ କୃଷ୍ଣଙ୍କ ଔରସୁ ଗୋ ଯୁଡ଼େ ରାକ୍ଷସ, ତମେ ଜନ୍ମ କରିଥିଲ ପୁଣ ନାରାୟଣ। ରାକ୍ଷସର ନାମ ଶୁଣ। ଆଗୋ ରକ୍ଷକେର ଭକ୍ଷକେର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ। ଆଚ୍ଛା। ଯେତେବେଲେ ବିମର ଖୁଲି ଯାଉଥିଲେ କୃଷ୍ଣ ବେଲେ, ବାବୁରେ, ତୁଇ ଯେନ୍ ବିମର ଖୁଲି ଯାଉଛୁ, କାଁ ଅସ୍ତ୍ରରେ ଖୁଲବୁ ବେଲେ। ଖଇରଲୋ କାର ବେଲେ, ବାପା, ତମର ଆଦେଶ, ତୁମେ ଯେଁଥି ଚାହିଁଲେ ମୁଇଁ ସେଥି ଏକା ବିମର ଖୁଲମି। ତାପରେ କୃଷ୍ଣ କହିଥିଲେ, ମୁଇଁ ଗୁଟେ ଅସ୍ତ୍ର ଦଉଛେଁ, ମୋର୍ ଅସ୍ତ୍ରରେ ତୁଇ ଯା ବିମର ଖୁଲବୁ ଯେ ଦିନେ ନି ଦିନେ ବିପଦ ବେଲେ ମୋର୍ ଅସ୍ତ୍ର ତତେ ସାହା ହେବାରେ ପୁଅ ବେଲେ। କୃଷ୍ଣ ଖଇରଲୋ କାରକେ ଗୁଟେ ବାଣ ଦେଇଥିଲେ। କାଣା ଦେଇଥିଲେ? ଗୁଟେ ଶର, ତାର୍ ନାଁ କାଣା ବୋଲୁଥିଲ? ତୀକ୍ଷଣେ ଶର। ଯେତେବେଲେ ତୀକ୍ଷଣେ ଶରରେ ବିମର ଖୁଲିଛନ୍, ମାର୍ ଯେ ଇଆଡ଼େ ଡଙ୍ଗର ପର୍ବତ ଭଲିଆ ଗଦା ହେତେଲ୍ ଯାଉଛେ ଯେ କୃଷ୍ଣ ଫେର୍ ନିଜେ ବିଚାର କରିଛନ୍। କାଁ ବୋଲି? ଇ ଡଙ୍ଗର ପର୍ବତ ଭଲିଆ ମାର୍ ଯେନ୍ ଗଦା ହେଇଯାଉଛେ, ଲୋକମାନେ ଚେକ୍ କରି ଆଇବେ କେହେର୍ ମାର୍ ଗଦା ହେଇଛେ ବୋଲି। ଯଦି ମୋର୍ ଖଇରଲୋ କାରକେ ଧରି ପକାବେ, ସିଆଡ଼େ ସେମାନେ ଅଛନ୍ 100 ଭାଇ, ଇଆଡ଼େ ମୋର୍ ପିଲା ଏକଲା ଅଛେ। ବେଶ, ବେଶ, ବେଶ। ମାରିଦେବେ ମୋର୍ ପିଲାକେ, କିଛି ଗୁଟେ ଉପାୟ କରସି ବେଲେ କୃଷ୍ଣ ଆର୍ କାଁ କଲେ ଜାନିଛ? କାଁ କରିଥିଲେ? କୃଷ୍ଣ ନିଜେ ତାଙ୍କର ବାମ ଅଙ୍ଗରୁ ଦୁଇଟା ଲୁମ୍ବ ଘିଚିକି ତଲେ ପକେଇଦେଲେ। ଆର୍ ଯ ଦୁଇଟା ରାକ୍ଷସ ଜନ୍ମ ହ, ମୋର୍ ଖଇରଲୋ କାରକେ ଉଦ୍ଧାର କରବ ବୋଇଲେ, ସାଙ୍ଗେ ସାଙ୍ଗେ ଯୁଡ଼େ ଅସୁର ଜନ୍ମ ହେଲେ। ସେମାନଙ୍କର ନାଁ କାଁ କାଁ ନା, ସେମାନେ କାଁ କାମ କରୁଥିଲେ? କହେନି ପରେ ଗୋ, ଗୁଟେ ହଉଛେ ରକ୍ଷକାର ଅସୁର, ଗୁଟେ ହଉଛେ ଭକ୍ଷକାର ଅସୁର। ଖଇରଲୋ କାର ତ ବିମର ଖୁଲତେଲ ଯାଉଛେ। ରକ୍ଷକାର ଅସୁର ସବୁ ମାଏଟ୍କେ ରଖତେଲ ଯାଉଛେ। ଆରୁ? ଆର୍ ଭକ୍ଷକାର ଅସୁର ସବୁ ମାଏଟ୍କେ ଭକ୍ଷଣ କରି ଖାଇଦେଲେ। ସବୁ କୋଲ କୋଲ। ହାଁ? ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ। ଆର୍ ମହାଭାରତ ପ୍ରମାଣ ବାପ ଧନ, କହେ ଜୟ ଦେବହୀନ। ଝୁଲିଆ ପିଲା, ଲାଷ୍ଟ ପ୍ରଶ୍ନ ପଚରେଇଥିଲେ। ହଁ। ତୁଇ କେନ୍ ବଂଶର ଝି, କେନ୍ ବଂଶରେ ଖଟୁଛୁ? ଖଟୁଛୁ। ନନ୍ଦ କେ, ଦିଅର କେ, ଶାଶ କେ, ଶଶୁର କେ, ତୋର ଘଏତା କେ? ପ୍ରକୃତରେ ଘଏତା ତ ମୋର ଭୈରବ। ତମର ହିସାବେ ବହୁତ ଡାଉଟ ଲାଗୁଛେ ମତେ, ଯେନ୍ତା ହେଲେ ବି 15ଟା କି 20ଟା। ସେଞ୍ଚୁରୀ ବି ମାରିଥିବୁ ମତେ। ଆଗୋ ସୂର୍ଯ୍ୟ ବଂଶେ ଜାତ ହେଲେ, ସୂର୍ଯ୍ୟ ବଂଶେ ଜାତ ହେଲି ଗୋ, ଚନ୍ଦ୍ର ବଂଶେ ବିବାହ ହେଲି। ଆଚ୍ଛା। ସୂର୍ଯ୍ୟ ବଂଶେ ଜାତ ହେଲି ଗୋ, ଚନ୍ଦ୍ର ବଂଶେ ବିବାହ ହେଲି। ହଁ, ହଁ। ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ବିଦୁ ପ୍ରଭା ବୋଲେ ଶାଶୁଙ୍କର ନାମ ଯେ, ମାଧବ ମୋର ଦିଅର। ହଁ। ଆର୍ କହ୍ନାଇ ନଣନ୍ଦ ମୋର ବେଣୁଧର ଗୋ, କହିଲି ସଭା ମଧ୍ୟର। ଦ୍ୱାପର ଯୁଗର ଭାବଗ୍ରାହୀ, ହଁ, ହଁ। ଦ୍ୱାପର ଯୁଗର ଭାବଗ୍ରାହୀ, ସଦାବତୀ ଗର୍ଭେ ମୁଇଁ ଜନମ ହୋଏ। ଗନ୍ଧର୍ବ ସେନ ଯେ ପିତା ମୋହର, ଶ୍ରୀକୃଷ୍ଣ ଅଟନ୍ତି ପତି ମୋହର, ଆରି ବେନି ଗୋଟି ପୁତ୍ର ମୋର ବେଣୁଧର ଗୋ, ତମେ ହେବ ଘଏତା ମୋର। ଯେହେତୁ ଭୈରବ ଘଏତା ବେନି ନି ବେଲେ, ଅରିଜିନାଲ ଘଏତା କହ ବେଲେ। ଯେହେତୁ ତମର ଆଡ଼େ ମୁଇଁ ପିଲା ଛୁଆ ପେଇଛେଁ, ତୁମେ ମୋର ଅରିଜିନାଲ ଘଏତା, ତୁମେ ମୋର ସ୍ୱାମୀ, ତୁମେ ମୋର କୁଟୁମ, ତୁମେ ମୋର ବାଟୁମ, ବିଶ୍ୱାସ ଲାଗଲା କି ତୁମେ ମୋର ସବୁ। ହଁ। ମୁଇଁ ତ ସବୁ। ବୋଲେ ତୁଇ ମୋର ବହୁ ବି ବଲ। ବହୁ ବଲବ ବେନି କେଁ? ଭୈରବ ଘଏତା ବେନି ନି ବେଲ, ତମର ଅରିଜିନାଲ ଘଏତା ବେଲ। ତମର ଆଡ଼େ ଯେହେତୁ ମୁଇଁ ପିଲା ଛୁଆ ପେଇଛେଁ, ତୁମେ ମୋର ଘଏତା। ହେଲା କି ନି ହେଲା? ଚପଲ ଛିଡ଼େଇ ଦେବେ ମତେ, ଘରକେ ଢୁକେଇ ନି ଦନ ନି ସର ପାବାର ନେ। କାଣା ନି ହେଲା? କେ ହେଲା ଦେଲୁ ନି ଆଡ଼େ କଷିକି ନୁନ୍ ଲଗେଇ, ଆର୍ ହେଲା କି ନି ହେଲା? କାଣା ନି ହେଲା ଯେ କହ? କାଣା ହେଲା? କାଣା? ତମେ ଏଛେନ୍ ମତେ କାଁ ବୋଲୁଥିଲ? କାଁ ବେନି? ଯେତେବେଲେ ତମେ ତ୍ରେତୟା ଯୁଗରେ ରାମ ଅବତାର ହେଇଥିଲ, ହଁ। ମୁଇଁ ସୁବର୍ଣ୍ଣ ସୀତା ହେଇଥିନି ବୋଲୁଛ। ପ୍ରକୃତ ସତ୍ କଥା, ଯେତେବେଲେ ରାମ ଅବତାର ହେଇଛ, ସତେ ମୁଇଁ ସୁବର୍ଣ୍ଣ ସୀତା ହେଇକିରି ଥିନି। ମୁଇଁ ସୁବର୍ଣ୍ଣ ସୀତା ହେଇଥିଲି ବୋଲେ ନାଇଁ ହେଇପାରେ। ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ସୁବର୍ଣ୍ଣ ଥିଲା କେନ୍ ଜାଗାରେ, ସୁବର୍ଣ୍ଣକେ ଆଣିଥିଲା କିଏ? କେତେ ଭରି, କେତେ ମଶା, କେତେ ରତିରେ ସୁବର୍ଣ୍ଣ ସୀତା ଗଢ଼ିଥିଲେ, କାରିଗରଟା କିଏ? ବିଶ୍ୱକର୍ମା ଗଢ଼ିଥିଲେ। କିଏ? ବିଶ୍ୱକର୍ମା। ଗୁଟେ ରାତକେ ଘର ଦୁଆର ମନ୍ଦିର ଫନ୍ଦିର ସବୁ ତିଆରି ସନ୍ ଆର୍ କୁକୁରା ଟକା ହେଲା ଭାଗସନ୍। ହେମାନେ ନିଜେ ଗଢ଼ିଛନ୍। ଇ ବିଶ୍ୱକର୍ମା ସବୁ ଗଢ଼ୁଛନ୍? ସବୁ ଗଢ଼ୁଛନ୍। ହେନ୍ତା ତମର ହେ ବିଶ୍ୱକର୍ମାକେ ହାଇଦ୍ରାବାଦକେ ନିଏ ତ ଇଟ୍ ଗଢ଼ି ଯାତା। ହାଇଦ୍ରାବାଦ କାଣା, ବିଜୟୱାଡ଼ା ବି ଇଟ୍ ଗଢ଼ି ପଲେଇ ଆସନ୍। ଗୁଟେ ରାତକେ ଚାଲି ଚାଲି ଆସନ୍ ଆର୍ ଇଟ୍ ଗଢ଼ି ସକାଳ ପାଖେ ଫେର୍ ପଲେଇ ଆସନ୍। ହେ ଶୁଣ ଶୁଣ ଦୂତୀକେ ଗୋ, ମୋ କହିବା ଗିର, ଏ ସଭା ମଧ୍ୟରେ ଧନ ଦେବୁ ଗୋ ଉତ୍ତର। ଓହୋ। ଶୁଣ ଶୁଣ ଦୂତୀକେ ଗୋ, ମୋ କହିବା ଗିର, ଏ ସଭା ମଧ୍ୟରେ ଧନ ଦେବୁ ଗୋ ଉତ୍ତର। ହେଲା ଯେ। କେଉଁଠାରେ ସେ ସୁବର୍ଣ୍ଣ ଥିଲା ଗୋ ରହି, କିଏ ଯାଇ ଆଣିଥିଲା ଗୋ ଦୂତୀ ସହି? କେତେ ଭରି କେତେ ମଶା ଥିଲେ ଗୋ ଆଣି, କିଏ ସେହି କାଲେ ଗୋର ନିର୍ମାଣେ ପୁଣି? କେତେ ଭରି କେତେ ମଶା ଥିଲେ ଗୋ ଆଣି, ଆହା ଥିଲେ ଗୋ ଆଣି, କିଏ ସେହି କାଲେ ଘର ନିର୍ମାଣେ ପୁଣି? କେତେ ଭରି କେତେ ମଶାରେ କଲେ ତିଆର, ବୁଝାଇ କହିବ ମତେ ଗୋ ଦୂତୀ ମୋର। କେଉଁ ପୁରାଣରେ ଏହା ଅଛି ଗୋ ଲେଖା, ବୁଝାଇ କହିବ ମତେ ଶୁଣ ଗୋ ଦୂତିକା। ମୁଇଁ ସୁବର୍ଣ୍ଣ ସୀତା ହେଇଥିନି ବୋଲେ ନାଇଁ ହେଇପାରେ। ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ସୁବର୍ଣ୍ଣ ଥିଲା କେନ୍ ଜାଗାରେ, ସୁବର୍ଣ୍ଣକେ ଆଣିଥିଲା କିଏ? କେତେ ଭରି କେତେ ମଶା କେତେ ରତିରେ ସୁବର୍ଣ୍ଣ ସୀତା ଗଢ଼ିଥିଲେ, କାରିଗରଟା କିଏ? ଏ ବାକସେ ପଡ଼ିଛେ ତାଲା ଗୋ ଢୁଲିଆ, ବାକସେ ପଡ଼ିଛେ ତାଲା। ହଁ, ହଁ। ଏ ବାକସେ ପଡ଼ିଛେ ତାଲା ଗୋ ମାମୁଁ, ବାକସେ ପଡ଼ିଛେ ତାଲା। ପଡୁ, ପଡୁ। ଆର୍ ଆମର ମିଷ୍ଟର ଆଜ୍ଞା ସଉକି ବାଲା, ସଉକି ବାଲା, ସଉକି ବାଲା। ଆମର ମିଷ୍ଟର ଆଜ୍ଞା ସଉକି ବାଲା, ସଉକି ବାଲା, ସଉକି ବାଲା। ତାଙ୍କର ଠାନେ ମୋର ରସିଗୋଲା ନୂଆ ଜହ ନୂଆ ସରାତି। କେତେ ଦମ ଗୋ, କେତେ ଦମ, ହଁ। କେତେ ଦମ ଧରିଥିବା ଛାତି, ଆସୁଛେ ପେସେଞ୍ଜର ଗାଡ଼ି। ଆମେ ତିନ୍ହେ ଗୋ, ଆମେ ତିନ୍ହେ, ଆମେ ଦୁହେଁ ଯିମୁ ଗିଡ଼ି ଗିଡ଼ି, ଆସୁଛେ ଲରି ମଟର। ଲରି ମଟର ହେ ଆଜ୍ଞା ଡ୍ରାଇଭର, ଲରି ମଟର ହେ ଆଜ୍ଞା ଡ୍ରାଇଭର, ନୂଆ ଜନ ବନମାଲିକା। ଆଜ୍ଞା ଧରେ ଦେଲେ 50 ଟଙ୍କା, ଆଜ୍ଞା ଧରେ ଦେଲେ 50 ଟଙ୍କା, ନୂଆ ଜନ ବନ ବୋଲ। ବିହା ନାଇଁ ମା, ବିହା ନାଇଁ, ବିହା ନାଇଁ, ଠେଙ୍ଗା ଥିଲେ ଭଲ, ଗୁଡ଼ି ନାଇଁ କଲେ କିରିଆ। ଆଜ୍ଞା ଫସିଗଲେ ମାହାଲିଆ। 50 ଟଙ୍କା ଦେଇଛନ୍, ବୁଢ଼ା ବୁଢ଼ୀ ତ ସାର୍ ଠିକ୍ ଅଛନ୍। ହେ ଆଜ୍ଞା ଫସିଗଲେ ମାହାଲିଆ, ଗୁଡ଼ି ନାଇଁ କଲେ କିରିଆ। ଆମର ସେ ମିଷ୍ଟର ଆଜ୍ଞାର ଦୁଃଖ ସୁଖ ପ୍ରାପତ ଥୋ ବଲାନ ଦେଖବାର। ହରି ବୋଲ। ସବୁବେଲେ ଶିବ ସଭାରେ ମନ ଥୋ ବଲାନ ଦେଖବାର। ହରି ବୋଲ। ଆହର ପାରେ। ହରି ବୋଲ। ସେ ଆଜ୍ଞା ଗୁଟେ ପ୍ରଶ୍ନ ପଚରେଛନ୍। କାଣା ଗୋ? ଯେ ତୁଳସୀ ବୃକ୍ଷରେ କିଏ କିଏ ତିନି ଜଣ ପାଏନ୍ ନି ଢାଲନ୍? ଆଚ୍ଛା, ଆଚ୍ଛା, ଭଲ୍ କଥା। ଆଗୋ ଦିନେ ହନୁମନ୍ତ କିଷ୍କିନ୍ଧା ଗଲେ, ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। ହଁ, ହଁ। 22 ମୋହନ 7 ରତି ସୁନା ଆଣିଲେ, 22 ମୋହନ 7 ରତି ସୁନା ଆଣିଲେ, 7 ମୋହନ 7 ରତିରେ କଲେ ନିର୍ମାଣ। କଲେ। ନିଜେ କାଲିଗର ସେ ହନୁମାନ ଯେ ଶୁଣ ହେ ବ୍ରଜମୋହନ। ଆଚ୍ଛା। ଶାସ୍ତ୍ରେ ଯାହା ଲେଖା କହିଦେବି ଏକା। ହଁ, ହଁ। ଶାସ୍ତ୍ରେ ଯାହା ଲେଖା କହିଦେବି ଏକା। ହଁ। ବୁଝିବେ ପଣ୍ଡିତ ଜନ ବାପ ଧନ, ପୁରାଣେ ଦେମି ପ୍ରମାଣ। ଦିନେ ହନୁମାନ କିଷ୍କିନ୍ଧାକେ ଯାଇଥିଲେ। ହଁ। କିଷ୍କିନ୍ଧାରୁ 22 ମୋହନ 7 ରତି ସୁନା ଆଣିଥିଲେ। ହଁ। ସାତ ମହନ ସାତ ରତିରେ ସୁବର୍ଣ୍ଣ ସୀତା ତିଆରି ଥିଲେ। ସୀତା ମାତାଙ୍କୁ କିହେ ବି ନି ଦେଖିଥେ। ହଁ, ହଁ। ଯେତେବେଲେ ରାମଚନ୍ଦ୍ର ପଞ୍ଚବଟୀ ବନରେ ସୀତା ମାତାଙ୍କୁ ହରେଇ ଦେଇଥିଲେ, ଯେତେବେଲେ ସୀତା ଥାପ କରିଗଲେ, ପହଲା ହନୁମାନ ଜି ଥିଲେ, ଅଶୋକ ବନରେ ଦେଖିଥିଲେ। ସେ ଅଶୋକ ବନରେ ଦେଖିଥିଲେ ବୋଲି ତାଙ୍କର ଚେହେରାକେ ଭାବି ଭାବି ଗୁଟେ ସୋର କଲେ, ହେତୁ କଲେ। ସୀତା ମାତା ଯେନ୍ ପ୍ରକାର ଦିଶୁଥିଲେ, ସେହି ରୂପ ବର୍ଣ୍ଣରେ ସୁବର୍ଣ୍ଣର ସୀତା ତିଆରି ଥିଲେ। ହନୁମାନ ନିଜେ ମିସ୍ତ୍ରୀ, ନିଜେ କାଲିଗର। ହେଲା କେଁ? ନାଇଁ। କାଣା ନି ହେଲା? କାଣା କେ ହେଲା? କାଣା ନି ହେଲା? ତୁମେ ଇହାଦେ କାଣା କହେଲ? କାଁ ବେନି ଯେ? ଦିନେ ହନୁମନ୍ତ କିଷ୍କିନ୍ଧା ଗଲେ, 22 ମହନ ସାତ ରତି ସୁନା ଆଣିଲେ। ହଏ। ସାତ ମହନ ସାତ ରତିରେ କଲେ ନିର୍ମାଣ, ନିଜେ କାଲିଗର ସେ ହନୁମାନ। ହଁ। ସୀତାଙ୍କୁ ପରେ କିହେ ନାଇଁ ଦେଖିଥାଇ। ନାଇଁ ଦେଖିଥାଇ। ଯେତେବେଲେ ପଞ୍ଚବଟୀ ବନରେ ରାମଚନ୍ଦ୍ର ସୀତାକେ ହରେଇ ଦେଲେ, ହନୁମାନ ସୀତା ଠାପ କରିଗଲେ ଯେ ଅଶୋକ ବନେ ସୀତାକେ ଦେଖିଥିଲେ। ହଏ। ଅଶୋକ ବନରେ ସୀତାକେ ଦେଖିଥିଲେ ବୋଲି ସୀତା ଯେପରି ତାଙ୍କ ରୂପ ବର୍ଣ୍ଣ ଥିଲା, ସେହିପରି ରୂପ ବର୍ଣ୍ଣରେ ଗୋଟେ ସୁବର୍ଣ୍ଣ ସୀତା ତିଆରି କରିଥିଲେ। ହଁ। ଏଁ? ହଁ। ତୁମେ ଯେନ୍ କହୁଛ, ଯଦି ବି ହନୁମାନ କିଷ୍କିନ୍ଧାରୁ 22 ମହନ ସାତ ରତି ସୁନା ଆଣିଥିଲେ, ବେଶ, ବେଶ, ବେଶ। ସାତ ମହନ ସାତ ରତିରେ ସୁବର୍ଣ୍ଣ ସୀତା ହେଲା। ଆଉ ବାକି ସୁନା କାହିଁ ଗଲା? ହେଟା ଗହନା କନୁ ଆର୍ ଖେନୁ। ତମର ଘରେ ହେଟା ଖାଇବ। ତମେ ମୁଲୁ ନି ପଚରେ, ଅଗଲି ଗଲା ସୁନା କାଁ କଲ ବୋଲେ ମୁଲୁ ନି ପଚରାବାର ମତେ। ତମେ ତ ମତେ ମୁଲୁ କହିଦିତ। କାଁ ବୋଲି ମୁଲୁ କହିଲି? ସାତ ମହନ ସାତ ରତି ସୁନା ଆନଲେ ଆର୍ ସୁବର୍ଣ୍ଣ ସୀତା ଗଢ଼ିଲେ, ତୋତେ ନା କାଁ କରି କେଚ୍ କାଚ୍ ହେମି ରେ ମୋର ମା? କାଁ ବୋଲି ପଚରିଥିଲେ ଯେ? ସୁନା କିଏ ନଥିଲା, କିଏ ଆନଲା, କେତେ ଭରି, କେତେ ରତି, କେତେ ମଶା? ହଁ। କିଷ୍କିନ୍ଧାରୁ 22 ମହନ ସାତ ରତି ସୁନା ଆଣିଥିଲେ ହନୁମାନ, ସାତ ମହନ ସାତ ଯଦି ବି 22 ମହନ ସାତ ରତି ସୁନା ଆଣିଥିଲେ, ସାତ ମହନ ସାତ ରତିରେ ସୁବର୍ଣ୍ଣ ସୀତା ହେଲା, 22ରୁ 7 ଗଲେ ଆର୍ କେତେ ରହେଲା? 15। 15। ଆଉ 15 ମହନ ସୁନା ହନୁମାନ ରଖିଛେ କେନ୍ ଜାଗାରେ? ସେ ସୁନା କାଣା ହେଇଛେ, କାହାକେ ଦେଇଛେ, ସେଟା କହ। ଏ ସୁନା ଗିରି ଟେକା ହେ ନନ୍ଦର ବେଟା, 15 ମହନର କଥା। ଏ ସୁନା ଗିରି ଟେକା ହେ ନନ୍ଦର ବେଟା, 15 ମହନର କଥା। ପାଞ୍ଚ ମହନ ଯେ ତହିଁରୁ କାଢ଼ିଲେ, ପାଞ୍ଚ ମହନ ଯେ ତହିଁରୁ କାଢ଼ିଲେ, ଗଢ଼ିଲେ ଗଜ ମୁକୁତା ଯେ, ଶୁଣ ନନ୍ଦର ବେଟା। ସୀତାର ଗଲାରେ ହୋ, ସୀତାର ଗଲାରେ, ସୀତାର ଗଲାରେ ପିନ୍ଧିଲେ ଛଟା ଯେ, ଶୁଣ ନନ୍ଦର ବେଟା। ଯେନ୍ 15 ମହନ ସୁନା ଆଉଲି ଯାଇଥିଲା, ହନୁମାନ ସେନୁ ପାଞ୍ଚ ମହନ କାଢ଼ିଦେଲେ, ଗୁଟେ ହାର ବନାଲେ, ଆର୍ ନେଇକି ସେ ସୁବର୍ଣ୍ଣ ସୀତାର ଗଲାରେ ନେଇକରି ପିନ୍ଧେଇ ଦେଇଥିଲେ। ହେଲା। 15ରୁ 5 ଗଲା ବେଲେ ଆର୍ 10 ମହନ ସୁନା ରହେଲା। ଆରୁ ଯେତେ 10 ମହନ ରହେଲା, ତାକ ପାଞ୍ଚ ଭାଗ କଲେ। ଆରୁ ଯେତେ 10 ମହନ ରହେଲା, ତାକ ପାଞ୍ଚ ଭାଗ କଲେ। ଦୁଇ ଭାଗ ନେଇ ଚାରି ମହନକେ, ଦୁଇ ଭାଗ ନେଇ ଚାରି ମହନକେ, ବାହେ ବାହୁଟି ବାନ୍ଧିଲେ ହନୁମାନ, ପିନ୍ଧିଲେ କରି ଯତନ। ଯେନ୍ 10 ମହନ ସୁନା ଆଗୁଲି ଥିଲା, ହନୁମାନ ଫେର୍ ଚାର ମହନ କାଢ଼ିଦେଲେ, ଚାରଟା ବାହୁଟି ବନାଲେ। ଆର୍ ତମର ଭଲିଆ ଗୁଟେ ଗୁଟେ ବାହାରେ ସେମାନେ ଦୁଇ ଦୁଇ ମହନର ବାହୁଟି ପିନ୍ଧିଥିଲେ। 10 ଆର୍ 4 14 ଗଲା। ଆଉ ଛଅ ମହନ କାଁ କଲେ? ଆର୍ ଛଅ ମହନ ଆଗୋ ମସ୍ତକେ ବାନ୍ଧିଲେ, କିରଟି କରିଲେ ମହାବଲବନ୍ତ ବୀର, ଓହୋ ମହାବଲବନ୍ତ ବୀର। ତିନି ମହନରେ କିରଟି ହୋଇଲା, ରହିଲା ଅଧା ହସ୍ତର, ଅରେ ଆ। ଯେନ୍ ଛଅ ମହନ ସୁନା ଆଗଲି ଯାଇଥିଲା, ହନୁମାନ ଫେର୍ ତିନି ମହନ କାଢ଼ିଦେଲେ, ଗୁଟେ କିରଟି ବନାଲେ। ବନାଲେ। ତମର ଭଲିଆ ସେମାନେ ମସ୍ତକରେ ପିନ୍ଧିଥିଲେ। ମସ୍ତକରେ ପିନ୍ଧିଥିଲେ। 12 ମହନ ଗଲା ବେଲେ ଆଉ ତିନି ମହନ କାଁ କଲେ? ଆର୍ ହେଲା ତିନି ମହନ। ହେ ଦୁଇ ମହନକୁ ରଖିଥିଲେ, ତାକ ଚୁରାଇ ନେଲା ରାବଣ। ଦୁଇ ମହନକୁ ରଖିଥିଲେ, ତାକ ଚୁରାଇ ନେଲା ରାବଣ। ହଁ। ଦେଢ଼ ମହନରେ ତାପୁର ହୋଇଲା। ଦେଢ଼ ମୋହନରେ ତାପୁର ହେଲା। ହେଲା। ଆର୍ ରହିଲା ଅଧା ମୋହନ ବାପ ଧନ, ସ୍ୱର୍ଣ୍ଣ ଲଙ୍କା ହେଲା ଜାଣ। ଯେନ୍ 3 ମୋହନ ସୁନା ଥିଲା, ସେ ଭିତରୁ 2 ମୋହନକେ ଖାଲି ରାବଣ ଚୁରେଇ କରି ନେଇଥିଲେ। ଦେଢ଼ ମୋହନକେ ଖାଲି ତାଙ୍କର ବସବାର ସିଂହାସନ ତିଆରିଥିଲେ, ଅଧା ମୋହନକେ ଅଗଲେ କରି ରଖିଥିଲେ, ତାହାକେ ସ୍ୱର୍ଣ୍ଣ ଲଙ୍କାର ଲଗେଇଥିଲେ। 12, 13, 14, 14 ମୋହନ ଗଲେ, ଆର୍ ଗୁଟେ ମୋହନ କାଁ ଗଲେ? ଆରୁ ଯେତେକ ମୋହନ ରହିଲା ଗଲେ ସୁନାରୀ ଘରକୁ। ସୁନାରୀ ନା କହ। ସୁନାରୀ ନା ବୋଲେ ଭସାକେ ଯିବାର ପଚରାବ, କାଁ ନା? ଭସା ସୁନାରୀକେ ନାଇଁ କହବାର। ଆରୁ ଯେତେକ ମୋହନ ରହିଲା ଗଲେ ସୁନାରୀ ଘରକୁ। ହଁ, ହଁ। କାଶୀ ବୋଲି କରି ସୁନାରୀ ଯେ ଥିଲା, ତାର ନାଁ ହଉଛେ କାଶୀ। ହଁ। କାଶୀ ବୋଲି କରି ସୁନାରୀ ଯେ ଥିଲା, ଦେଇଦେଲେ ଯେ ତାହାକୁ ବାପ ଧନ, ଦେଇଦେଲେ ଯେ କାଶୀକୁ। 22 ମୋହନ କନିଷ ମାପନ କହେ ଜଗବନ୍ଧୁ ହୀନ। 22 ମୋହନ କନିଷ ମାପନ କହେ ଜଗବନ୍ଧୁ ହୀନ। ପେଚାକୁ ଯେ ଦେଖ ପାଞ୍ଜୁରି ହୋଇଛି, ପେଚାକୁ ଯେ ଦେଖ ମୋର ପାଞ୍ଜୁରି ହୋଇଛି। ଆର୍ କୁକୁରକୁ ଯଜ୍ଞଶାଲ ଗୋ ମୋହନ, ମାଙ୍କଡ଼ ଖାଉଛେ ପାନ। ଆଗୋ ଦ୍ୱିତୀୟ ଅଧ୍ୟାୟରେ 22 ପୃଷ୍ଠାରେ, ଆଗୋ ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ, ଆଗୋ ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଅବିଶ୍ୱାସ ଥିଲେ ଯାଇ ଦେଖବାରେ। ପୁରାଣ କହ। ଅବିଶ୍ୱାସ ଥିଲେ ଯାଇ ଦେଖବାରେ। ଆଗୋ ଦୂତୀ କୃଷ୍ଣଙ୍କର ହେସ୍ୟ ପୀତବାସ, ଦୂତୀ କୃଷ୍ଣଙ୍କର ହେସ୍ୟ। ଦ୍ୱିତୀୟ ଅଧ୍ୟାୟ 62 ପୃଷ୍ଠାରେ ମଙ୍ଗଳାଧର ଲେଖିଛନ୍। ଲେଖିଛନ୍। ପୁରାଣର ନାଁ ହଉଛେ ଦୂତୀ କୃଷ୍ଣଙ୍କର ହେସ୍ୟ ଗୀତା। ବିଶ୍ୱାସ ଲାଗଲା? ହଁ, ଇହାଦେ କା ଲାଗଲା ଯେ ମୋର୍ ମାଇଁ ଘରକେ। ହଁ, ଯ। ଟିକେ ଟିକେ ରହ। ପାସେ ଲଟକି ଯିମି ତୋର୍। ମାଇଁ ଘରକେ ଯ, ମାଇଁ ଘରକେ ଯ। ତମର ଟୁଣ ତମେ ଇହାଦେ ମତେ କାଁ ବେଲ? କାଁ ବଇଲି? ତମର ଖଲିକାର ଯେନ୍ ବିମର ଖୁଲିଥିଲି। ହଁ। ମାଏଟ୍ କାଁ କଲେ ବେଲ? ହଇ। ମୁଇଁ ତମକେ ଠଟା କନି, ଗେଜୁଆ କନି ଯେ ପାଏନ୍ ବର୍ଷା ନ ଉହଲେ ନେଇ ଯାଇଥିବା ବୋଲେ। ହଁ। ତୁମେ ବୋଲେ ଫଟ୍ କରି ତମର ସତୀଘାଟ ରଖିଥିବା କଥା। ମୁଇଁ ତ ତମର ସରଗିପାଲି ନାଁ ନୁଆଁ ନି ଧରିଥେଁ କି ସରଗିପାଲି ନାଁ ବି ଏଗ୍ରିମେଣ୍ଟ ନି କରିଥେଁ। ତୁମେ ମୋର୍ ବାବଦରେ ଯେନ୍ ଉଖରେ ପଡୁଛ, ମୋର୍ ବାବଦରେ ସବୁ ଜାନିଛ। ବା କାଁ ସେ ନି ଜାନବାର୍ ନାଇଁ ହେଲେ? କାଁ ହଉଛେ ଗାଡ଼ସା ହେଟା? ସବୁ ଜାନିଛ ମୋର୍ ବାବଦରେ। ହଇ। ବେଲେ ମୋର୍ ବାବଦରେ ଯଦି ଏତେ କଥା ଜାନିଛ, ଖାଲି ମୋର୍ ସତୀଘାଟର ଗୁଟେ କଥା କହିପାରବ? କାଣା? ସତୀଘାଟେ କେତେଟା ବାଟ ଅଛେ ଯେ? ହଇ। ଆର୍ ସତୀଘାଟେ କେତେଟା ଘାଟ ଅଛେ? ଆର୍ ସତୀଘାଟେ କେତେଟା ସିଲ୍ ପଡ଼ିଛେ କହିପାରବ? ହରି ରାମ, ଏ କ୍ୟା ହୁଆ? ହେତେ ଦିନୁ ଆସିକି ରହେନି ନ ସତୀଘାଟେ ପୁରା, ଆର୍ ମୁଇଁ ନି ଜାନବାର୍। ହଁ, ଜାନିଛେଁ। ସବୁ ଜାନିଛେଁ। ସବୁ ଜାନିଛ? ହଁ। କହ, ସତୀଘାଟରେ କେତେଟା ବାଟ, କେତେଟା ଘାଟ, କେତେଟା ସିଲ୍? ତାକର୍ ଗାଁର ବନ୍ଧ ତ ତୁମେ ଯାଇଛ ସତୀଘାଟ? ହଇ। ଯାଇଛ, ଦେଖିଛ? ହଇ। ସେ ବନ୍ଧେ ବୁରୋ ଝାଞ୍ଜି ବୁଲୁଛ, ଢାପି ହେଇଛେ ଯେ କାହିଁ ଘାଟ ବାଟ ନାଇଁ ନ। ସେ ଚତରେଇ ଚୁତରା କରି କେନ୍ତା କରି ଘାଟ ବୋଲି ତିନଟା ବନେଇଛନ୍। ହଁ। ଆଚ୍ଛା। ସେ ତିନଟା ଘାଟେ ଫେର୍ ଗୁଟେ ନ ସିଲ୍। କେନ୍ କେନ୍ ତରାର ଘାଟ ବୋଲଛ ଯେ? ସତୀ ଘାଟ, ହଁ। ଡଙ୍ଗା ଘାଟ, ହଁ। ଆର୍ ରିମୁଦ ଘାଟ। ହଁ। ଆର୍ କେନ୍ଟା ସେ ସିଲ୍? ରେଙ୍ଗଟା ସିଲ୍। ହେ ପାଏନ୍ କେ ଢୁଲିଆ ସାଙ୍ଗେ ପୁଛ। ହଁ, ଏ ପିସି ମୁଇଁ ପି। ର ତ ର, ତୁମେ କେଁ ମାର୍ ଲାଗୁଛ? ଯେ ଇମାନେ ପିଇଲେ ହେ ପାଏନ୍ କେ ଚଲି, ଆର୍ ତୁମେ ପିଇଲେ ନି ଚଲେ? ନାଇଁ। କାଁ ଯେ ତୁମେ ପିଇଲେ କାଏଁ ନି ଚଲେ? ସତୀ ଘାଟ ଆର୍ ଡଙ୍ଗା ଘାଟ ହେଇଥିଲେ ପିଇଥିତି ଗୋ। ହଁ। ମୁଦ୍ ଘାଟର ପାଏନ୍ ଗୁଟେ ପିଇବୁ କେ, ହେ ଏକ ଘାଟର ଟାକେ। ପ୍ରଶ୍ନ ହାରିଗଲ ଗୋ। କାଁ ହେଲା? ମୁଇଁ କାଁ ବୋଲି ପଚରିଥିଲି? କାଣା? ସତୀ ଘାଟରେ କେତେଟା ବାଟ, ସତୀ ଘାଟେ କେତେଟା ଘାଟ, ସତୀ ଘାଟେ କେତେଟା ସିଲ୍ ବୋଲିଥିଲି। ସିଲ୍ କହିଛ ଗୁଟେ, ଘାଟ କହିଛ ତିନଟା, ବାଟ ଯେ ବାଟ। ତୁମର ଘର ଭିତରେ ତୁମେ 50ଟା ବାଟ ବନେଇଥିବ ଯେ କିଏ ଚେକ୍ କରିଯିବ? ମୁଇଁ ଦେଖେଇ ଦଉଛେ, ସୋର କରବ ମୋର୍ ସତୀ ଘାଟର ବାଟ ଗୋ କେଶୁବାଲା। ମୋର୍ ଶଶୁର ଘରକେ ମୁଇଁ କୁଣିଆ ଗନି। ମୋର୍ ଶଶୁର ଘରକେ ମୁଇଁ କୁଣିଆ ଗନି। ମୋର୍ ବଡ଼ସଲାର କନିଆ ସାଙ୍ଗେ ମୁଇଁ ପିରତି କନି। ମୋର୍ ବଡ଼ସଲାର କନିଆ ସାଙ୍ଗେ ମୁଇଁ ପିରତି କନି ଯେ ମୋର୍ ଗର୍ଭୁ ଜନ୍ମିଲା ମୋର୍ ଶାଲୀ। ଆଚ୍ଛା, ଆଚ୍ଛା। ଇ ମୋର୍ ଶାଲୀ ଫେର୍ ଜନ୍ମ କରିଛେ ମୋର୍ ବଡ଼ଖା ଦଦାକେ। ମୋର୍ ବଡ଼ଖା ଦଦାର ତାର୍ ଯୁଡ଼େ ଝି। ବଡ଼ ଝିକେ ବିହା ହେଇଛେ ମୋର୍ ବଡ଼ ପିଲା। ସାନ୍ ଝିକେ ଫେର୍ ବିହା ହେଇଛେ ମୁଇଁ। ଆର୍ ବୁଝାଇ ଦେବ ଝଟତି ବାପ ଧନ, ବୁଝିବେ ପଣ୍ଡିତ ଭାଇ। କାଁ ହେଲା ବେ? ଏ ପିଲା, ପାଏନ୍ ଟିକେ। ଟିକେ ଆନତ, ମୋର୍ ମୁଡ଼େ ଛୁ। ପାଏନ୍ ଛୁମି? ଥଣ୍ଡା ହଉଛେ ବହୁତ। ସତୀ ଘାଟର ପାଠ ହେଟା ଗୋ। ହଏ, ହଏ। କିନ୍ଦ୍ରି ମଲ୍ଲି କରି ଦେସି। କାଣା ଏଟା କହୁଛ? ପ୍ରଶ୍ନ ପଚରଉଛ କି କାଣା? ନାଇଁ, ନାଇଁ, ତମକେ ଏଟା ଠଟା କରୁଛେ, ଗେଜୁଆ କରୁଛେ ଏଟା। ଇଟା ପ୍ରଶ୍ନ ଏଟା? ପ୍ରଶ୍ନ ନି ସେ। ତୁମେ ବୁଝି ବୁଝା ପାରୁଛ କି ନି? କାଣା? କାଁ ବୋଲି କହେନି? କାଁ ବୋଲି କହେଲ? ହଏ ଗୋ, ମୋର୍ ଶାଶୁ ଘରକେ ମୁଇଁ କୁନୁଆ ଯାଇଛେଁ ନି। ତମେ ଯିବ ଯେ ଆମର କାଁ ଯିବା ଗୋ? ଓଇ। ମୋର୍ ଶଶୁର ଘରକେ ମୁଇଁ କୁଣିଆ ଗନି। ହଁ। ମୋର୍ ବଡ଼ସଲାର କନିଆ ସାଙ୍ଗେ ମୁଇଁ ପିରତି କନି। ଗଲା ଅଞ୍ଜତିଆ ଖାଲି। ଯେ ମୋର୍ ଗର୍ଭୁ ଜନ୍ମିଲା ମୋର୍ ଶାଲୀ। ହଁ। ମୋର୍ ଶାଲୀ ଜନ୍ମ କରିଛେ ଫେର୍ ମୋର୍ ବଡ଼ଖା ଦଦାକେ। ମୋର୍ ବଡ଼ଖା ଦଦାର ତାର୍ ଯୁଡ଼େ ଝି। ବଡ଼ ଝିକେ ବିହା ହେଇଛେ ମୋର୍ ବଡ଼ ପିଲା। ସାନ୍ ଝିକେ ବିହା ହେଇଛେ ମୁଇଁ। କାଣା କହ ବୋଲଛେ, ଗେବା ଧନ୍ଦା ଧନ୍ଦା ରକମ୍ ମାନେ ହଉଛ ଯେ। ସଖା, ଖିଜବୁ ତ ଖିଜ, ନହେଲେ ଖା କୁକୁରାର ଗିଜ୍। ଶୁଣ ନୁ, ହୟ ହୟ, କେନ୍ ପୁରାଣ ଥୁ ଯଦି କଥାଟେ ପଚରାବ ବୋଲେ, ତମେ ଇ ପୁରାଣ ଥୁ ନି ହେଲେ ବି ଆର୍ ଗୁଟେ କେନ୍ ପୁରାଣରୁ ଖଞ୍ଜି ଖୁଞ୍ଜାର ବି କହେବ। କହେବ। ହଏ ରେ ମୋର୍ ବୁଆ, ନା ଧନ୍ଦା ଯଦି ପଚରାଲେ ତୁଇ ତ ତୁଇ, ତୋର୍ ବୁଆ, ତାର୍ ବୁଆ, ତାର୍ ବୁଆ, ତାର୍ ବୁଆ ବି ନି କହିପାରେ ନା। ପୁରାଣର ଜାନିଛ, ପୁରାଣରୁ ପଚର। ହଏ। ଆଗୋ, ସତୀ ଘାଟ, ସତୀ ଘାଟ କେବେ ଅସତୀ ଘାଟ ନି ହେଇଯାଏ। ଯାହା ବି ପଚରାମି ପୁରାଣ ପ୍ରମାଣ ଦେମି, ପୁରାଣ ଫାଡ଼ି ଦେମି, ଯେନ୍ଟା ବି ପଚରେଛେ ତମର ରାଧା କୃଷ୍ଣର କଥା ଏଇଟା। ଏଟା ପୁରାଣର କଥା ରାଧା। ରାଧା କୃଷ୍ଣର କଥା ଗୋ। ସତୀ ଘାଟ ପରେ କେବେ ଅସତୀ ଘାଟ ନି ହେଇଯାଏ। ଧନ୍ଦା ଏଟା ପୁରାଣରେ ଏଇଟା ଅଛି। ପୁରାଣରେ ଅଛି। ନି ଜାନି ତ ନି ଜାନି ବୋଲେ ପଟି ଯିବା। ଧନ୍ଦା ବୋଲେ ମତେ ଡାୟଲଗ ହେ ସବୁ ନି ଚଲେ। କାଁ ବୋଲଛ? ଏ ଆଉ ଜାନିଛୁ କି ପଲାମା? ପଲାବୁ କେରେ, ଯୁଦ୍ଧ କେ ଆବୁ ସର୍ ଲେପି ଯିବା ସେ ପଲାମି। ନି ଜାନା ବୋଲେ ପଲେଇ ବସମା। ଯେନ୍ତା ବି ହଉ ଟଙ୍ଗିଆ କୁଢ଼େର ଥିବି ହାନି ବସମା। ହଁ। ଶୁଣ ସଖା। ହଁ। ଇଟା ହଉଛେ ସତ୍ୟ ଯୁଗର କଥା। ସତ୍ୟ ଯୁଗରେ କାଣା ହେଇଥିଲା ଯେ? ସତ୍ୟ ଯୁଗରେ କାଣା ହେଇଥିଲା? ଲକ୍ଷ୍ମୀକେ ବିଷ୍ଣୁ ବିହା ହେଇଥିଲେ। ହଁ। ହେଁ? ହଁ, ହଁ। ଆଉ ସାଡ଼େ ବୃନ୍ଦାବତୀ ସତୀକେ ଜଳନ୍ଧର ଦୈତ୍ୟ ବିହା ହେଇଥିଲେ। ଆଚ୍ଛା, ଆଚ୍ଛା। ଆର୍ ଇଆଡ଼େ ପାର୍ବତୀ ସତୀକେ ଶିବ ବୁଢ଼ା ବିହା ହେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ପାର୍ବତୀ ଗୁଟେ ସତୀ ଥିଲେ। ପାର୍ବତୀ ସତୀ ବୋଲିକିରି ଶିବର ସାଙ୍ଗେ ଯେ ଯୁଦ୍ଧ କଲେ ତାହାକେ ହରେଇ ନାଇଁ ପାରୁଥାଇ କି ମାରି ନାଇଁ ପାରୁଥାଇ। ବେଶ। ଆଉ ବୃନ୍ଦାବତୀ ଗୁଟେ ସତୀ ଥିଲେ ବୋଲି ହଁ। ଜଳନ୍ଧର ସାଙ୍ଗେ ଯେ ଯୁଦ୍ଧ କଲେ ତାହାକେ ମାରି ନାଇଁ ପାରୁଥାଇ କି ହରେଇ ନାଇଁ ପାରୁଥାଇ। ତକ ଦୁହି ମାଝି ସତୀଟା। ଇ ଦୁଇଟା ମାଝି ସତୀ ବୋଲିକିରି ଦିନେ ଜଳନ୍ଧର ଦୈତ୍ୟ ଆର୍ ଶିବଙ୍କର ଯୁଦ୍ଧ ଚାଲଲା। ଦୁହି ଦାସେ ଦାସେ କରିଦିନେ ଇଟା ଯୁଦ୍ଧ ଆରମ୍ଭ ଯୁଦ୍ଧ ହେଇଛେ। ଚାଲିଛେ। ଯେ କାଁ ହେଲା? ଯୁଦ୍ଧ ଯେ ଦିନୁ ଦିନ କେନ୍ତା 5-7 ଦିନ ତକ ହୋଲି ଗଲାନ। ଗୋହଲି ଯୁଛେ, କିଏ କାହାକୁ କିଏ କାହାକେ ହରାଜିତା ନାଇଁ ହେବା। ଆଚ୍ଛା, ଆଚ୍ଛା। 33 କୋଟି ଦେବତା ମାନେ ଦିନେ ଚିନ୍ତା କଲେ। କାଁ ବୋଲି ଭାସ୍କୁଟି। ଜଳନ୍ଧର ଦୈତ୍ୟ ତ ଶିବ ଯୁଦ୍ଧ କରୁଛନ୍, କିଏ କାହାକେ ହରାଜିତା ନାଇଁ ହେବାର। ହଁ, ହଁ। ଯଦି ବି କାଲେ କି ଯୁଗେ ଯଦି ଶିବ ହାରି ଯାଏ, ହଏ। ଆମର ଇ 33 କୋଟି ଦେବତାର ମୁହଁଟା ତଲକେ ଯାଏ, ମୁହଁ ଟେକିକିରି ବାଟ ନାଇଁ ଚାଲି ପାରୁନ ବୋଇଲେ, ଆଉ ସବୁ ଦେବତା ମାନେ ମିଶିକିରି ବ୍ରହ୍ମାଙ୍କର ପାସ୍କେ ଗଲେ। ହଏ ଗୋ, 33 କୋଟି ଦେବତା ଯେନ୍ ବ୍ରହ୍ମାଙ୍କର ପାସ୍କେ ଗଲେ, ବ୍ରହ୍ମାକେ କାଁ ବୋଲି କହେଲେ? ବ୍ରହ୍ମାକେ ବୋଲେ ଜଳନ୍ଧର ଦୈତ୍ୟ ଆର୍ ଶିବ ଯୁଦ୍ଧ କରୁଛନ୍, କିଏ କାହାକେ ହରାଜିତା ନାଇଁ ହେବା। ନାଇଁ ହେବା। ତମେ କିଛି ଗୁଟେ ଉପାୟଟେ କର, ଯେନ୍ତା ଶିବ ଜିତବା, ଯେନ୍ତା ଜଳନ୍ଧର ଦୈତ୍ୟ ହାରବା ବୋଇଲେ। ବ୍ରହ୍ମା କାଁ ବୋଇଲେ? ବ୍ରହ୍ମା ବୋଇଲେ ଇଥିର ଉପାୟ ମୋର୍ ପାଖେ ନାଇଁ ନ। ଆଉ ତମେ ବିଷ୍ଣୁଙ୍କର ପାସ୍କେ ଯାଅ, ବିଷ୍ଣୁ ତାର ଉପାୟଟା ବାହାର କରବେ ବୋଇଲେ। କଥା ଶୁଣ ଗୋ। ବଡ଼ ବୁଢ଼ା। ବିଷ୍ଣୁ ବ୍ରହ୍ମା ପରେ ଏଡ଼େ କଥା ମୀମାଂସା କରି ନି ପାରଲେ ଯେ 33 କୋଟି ଦେବତାକେ ବିଷ୍ଣୁଙ୍କର ପାସ୍କେ ପଠଉଛନ୍। ଯଦି 33 କୋଟି ଦେବତା ବିଷ୍ଣୁଙ୍କର ପାସ୍କେ ଆଇଲେ, ବିଷ୍ଣୁକେ କାଁ ବୋଲି କହିଥିଲେ? ସେଇ କଥା କହିଲେ। ହଏ ଗୋ, ସେଇ କଥା କହିଲେ, ଆମେ ବି ଜାନିଛୁଁ। ସେଇ କଥା କହିଛନ୍। ବିଷ୍ଣୁ କାଁ ବୋଇଲେ? ବିଷ୍ଣୁ ବୋଇଲେ, ତୁମ ରାସ୍ତାରେ ତୁମେ ଯାଅ, ଏଥିର ବ୍ୟବସ୍ଥାଟା ମୁଇଁ କରମି ବୋଇଲେ। ହଁ। ହେନ୍ତା ନି ବୋଲବେ କେଁ? ବିଷ୍ଣୁ କେନ ଥିଲେ ଜାନିଛ? କେନ ଥିଲେ? ଦେବତା ମାନେ ବିଷ୍ଣୁଙ୍କର ପାସ୍କେ ପଲେଇ ଯାଇଛନ୍। ହଁ। ବିଷ୍ଣୁ ଅନନ୍ତ ଶଯ୍ୟା କରିଛନ୍। ବେଲେ ମାନେ ପାଲ ପଟି ପକେଇ କରି। ତମକେ ପାଲ ପଟି ବଇନି କେଁ ଗୋ? ହଁ। ଅନନ୍ତ ଶଯ୍ୟା ମାନେ ବିଷ୍ଣୁ ଅଧା ସ୍ୱର୍ଗରେ ଶୋଇଛନ୍ ଲକ୍ଷ୍ମୀକେ ତାର କୂଳରେ ଧରିକିରି। ଉପରେ ଶୋଇଥିଲେ କେଁ? ହଁ। ମୁଇଁ ତଲେ ବୁଝୁଥିଲି। ହଁ, ତଲେ। ସବୁ ଦେବତାଙ୍କୁ ବିଷ୍ଣୁ ବଟେଇ ଦେଇଛନ୍। ହଁ। ସବୁ ଦେବତା ପଲେଇ ଗଲେ। ଜଳନ୍ଧର ଦୈତ୍ୟ ଆର୍ ଶିବ ଗାଁର ସେ ମୁଡ଼ସାରେ ଯୁଦ୍ଧ କରୁଛନ୍। ସେ ମୁଡ଼ସାରେ। ଆଉ ଲକ୍ଷ୍ମୀକେ ବିଷ୍ଣୁ ତାର କୂଳରେ ଧରିକି ଗାଁର ଇ ମୁଡ଼ସାରେ ଅଛନ୍। ପତର ଖଡ଼ିଆଡ଼େ। ହଁ, ସେନେ ଅଛନ୍। ଆଚ୍ଛା, ଆଚ୍ଛା। ସବୁ ଦେବତାଙ୍କୁ ବିଷ୍ଣୁ ବଟେଇ ଦେଲେ। ହଁ। ଇଆଡ଼େ ବିଷ୍ଣୁ ଫେର୍ କାଣା କଲେ ଜାନିଛ? କାଣା କଲେ? ଜଳନ୍ଧର ତ ସେନେ ଯୁଦ୍ଧ କରୁଛେ। ବିଷ୍ଣୁ ଇଆଡ଼େ ଫେର୍ ଜଳନ୍ଧର ଭେଷ ଧରି ନିକଲେ, ଆଗୁରେ ଜଳନ୍ଧର ହେଇଦେଲେ। ମୁଇଁ ଏ କଥା ନି ଶୁନି ଆସି। ହଁ। କଥା ନି ବଟ। ମୁଇଁ କାଁ ବୋଲଛେ, କାହାର ଶାଶ ଘରକେ କିଏ କୁନୁଆ ଗଲା ସେଟା କହବ? ତୁଇ ଗୁଟେ ପେରପେଚିଆନ ମାଇକିନାଟେ। କାଁ ହେଲା ପେରପେଚିଆନ? ମୁଇଁ ତତେ କହୁଛେ, ତୁଇ ଶୁନବୁ। କାହାର ଶାଶ ଘରକେ କିଏ କୁନୁଆ ଗଲା ସେଟା କହ। ଦେବତା ମାନେ ପଲାଲେ ସାଡ଼େ, ଶିବ ଜଳନ୍ଧର ଯୁଦ୍ଧ କରୁଛନ୍, ଇଆଡ଼େ ବିଷ୍ଣୁ ଆର୍ ଗୁଟେ ଜଳନ୍ଧର ଭେଷ ଧଇଲେ। ବିଷ୍ଣୁ ଯେନ୍ ଫେର୍ ଗୁଟେ ଜଳନ୍ଧର ଭେଷ ଧଇଲେ, କାଁ ଯୁଦ୍ଧ କରି ଯିବାର କାଜେ? ଯୁଦ୍ଧ କରି ଯିବାର ଲାଗି, ତା ଶ୍ୱଶୁର ଘରକେ କୁନୁଆ ଯିବାର ଲାଗି। ଯଦି ବି ବିଷ୍ଣୁ ଜଳନ୍ଧର ଭେଷ ଧଇଲେ କେନକେ ଫେର୍ ଗଲେ? ତାଙ୍କର ଶ୍ୱଶୁର ଘରକେ। କେନ୍ଟା ତାଙ୍କର ଶ୍ୱଶୁର ଜି? ବିଷ୍ଣୁଙ୍କ ଶ୍ୱଶୁର ସେ ବରୁଣ ରାଜା। ହଁ। ଆଉ ତାଙ୍କ ବିଷ୍ଣୁଙ୍କର ବଡ଼ସଲା ହଉଛେ ଜଳନ୍ଧର ଦୈତ୍ୟ। ଯଦି ବି ବିଷ୍ଣୁ ଜଳନ୍ଧର ଭେଷ ଧରିକରି ବୃନ୍ଦାବତୀ ଘରକେ ପହଞ୍ଚି ଯାଇଛନ୍। ବୃନ୍ଦାବତୀ ଦେଖିଲେ ମୁଇଁ ସତୀ ନାରୀ, ମୋର୍ ସ୍ୱାମୀ ଆଜି ଶିବକେ ମାରିକରି ଘରକେ ଫିରି ଆଇଲେ ବୋଲି ସେ ଉତ୍ସତ ହଉଛେ। ସେ ନି ଜାନବାର ଯେ ବିଷ୍ଣୁ ମୋର୍ ଘରେ ତାର ଭେଷ ଧରିଛେ ବୋଲି। ସେ ନାଇଁ ଜାନେ। ସେ ଭାବୁଛେ ପ୍ରକୃତ ମୋର୍ ସ୍ୱାମୀ ଆ ବୋଲି। ହଁ, ହଁ, ହଁ। ଆଲତି ବନ୍ଧେଇକରି ଘରକେ ବରି ନେଇଗଲେ। ଯେତେବେଲେ ଆଲତି ବନ୍ଧେଇ କରି ଘରକେ ଧରି ନେଇଗଲେ। ବିଷ୍ଣୁ ଇଟା ଆଜି ମୌକା ଅଛେ ବୋଇଲେ ବୃନ୍ଦାବତୀକେ ହରଣ କରିଦେଲେ। ଯେତେବେଲେ ବୃନ୍ଦାବତୀକେ ହରଣ କରିଛନ୍। ବୃନ୍ଦାବତୀ ଅସତୀ ହେଇଗଲେ। ସାଡ଼େ ଶିବ ଜଳନ୍ଧର ଦୈତ୍ୟକେ ମାରି ପାରିଲେ। ତାପରେ ଯାକ ଶିବ ମରିଛି ଏଇଟା। ହେଟା ବିଷ୍ଣୁ ତାକର ଶ୍ୱଶୁର ଘରକେ, ଶ୍ୱଶୁର ଘରକୁ କୁଣୁଆ ଗଲି ଆରୁ ବଡ଼ସଲାର କୁଣିଆ ସାଙ୍ଗେ ପିରତି କଲି। ହେଟା ବିଷ୍ଣୁ ହେଟା କରିଥିଲେ, ହେଲା। କାଣା ହେଇଯାତା? ବୁଆ। ଶ୍ୱଶୁର ଘରେ କୁଣିଆ ଗନି, ବଡ଼ସଲାର କୁଣିଆ ସାଙ୍ଗେ ପିରତି କନି। ହେଲା। ହେଇଗଲା। ଆର୍ କାଣା? ମୋର୍ ଗର୍ଭୁ ଜନ୍ମିଲା ମୋର୍ ଶାଲୀ ବୋଲିଥିନି। କାହାର ଗର୍ଭୁ? ବିଷ୍ଣୁ ଯେହେତୁ ହରଣ କରିଛନ୍ ତାର ବଡ଼ସଲାର କୁଣିଆକେ, ହେଟା ହେଇଛି। ଶ୍ୱଶୁର ଘରକେ କୁଣିଆ ଗନି ଆର୍ ବଡ଼ସଲାର କୁଣିଆ ସାଙ୍ଗେ ପିରତି କନି ହେଇଛି। ମୋର୍ ଗର୍ଭୁ ଜନ୍ମିଲା ମୋର୍ ଶାଲୀ। ଯେହେତୁ ବିଷ୍ଣୁ ହରଣ କରିଛନ୍ ତାର୍ ବରଷଲାର କନିଆକେ, ବିଷ୍ଣୁ ନିଜେ ଜନ୍ମ କରିଛନ୍ ତାକର୍ ଶାଲୀକେ, ମୋର୍ ଗର୍ଭୁ ଜନ୍ମିଲା ମୋର୍ ଶାଲୀ। କାହାର ବାର ଦିନେ ଗୁଟେ କିଏ କାହାର ଶାଲୀକେ ଜନ୍ମ କରସି? ବିଷ୍ଣୁ ଜନ୍ମ କରିଛନ୍ ତାକର୍ ଶାଲୀକେ। ହଁ। ଆଚ୍ଛା, ଏନ୍ତା ବି କଥା ବୋଲ। ଦେଖ, ହଁ। କାଣା ହେଇଛେ କଥା? ବିଷ୍ଣୁଙ୍କ ନାଭିରୁ ଗୁଟେ ପଦ୍ମ ଜନ୍ମ ହେଇଥିଲା। ବିଷ୍ଣୁଙ୍କ ନାଭିରୁ ଗୁଟେ ପଦ୍ମ ଜନ୍ମ। ହଁ। ପଦ୍ମର ତାର ଅନ୍ୟ ନାମ। ଶ୍ୟାମଲୀ। ତାର ଅନ୍ୟ ନାମ। ଶାଲୀ। କାଁ ପୁରାଣ ଅଛେ? ଗୁଟେ ଗଛର 10ଟା ନାଁ ଅଛେ। ହଁ। ଫଲର ବି 10ଟା ନାଁ ଅଛେ, ଆଉ ଫୁଲର ବି 10ଟା ନାଁ ଅଛେ। ଆଚ୍ଛା। ପଦ୍ମର ତାର ଅନ୍ୟ ନାମ ଗୁଟେ ହଉଛେ ଶାଲୀ। ମୋର୍ ଗର୍ଭୁ ଜନ୍ମିଲା ମୋର୍ ଶାଲୀ। ହେ ମୋର୍ ଶାଲୀ ଫେର୍ ଜନ୍ମ କରିଛେ ମୋର୍ ବଡ଼ଖାଁ ଦଦାକେ ବୋଲିଥିନି। ତତେ କିଏ ଡାକିଛେ ଗୋ? ହେ ମୋର୍ ଶାଲୀ ଜନ୍ମ କରିଛେ ମୋର୍ ବଡ଼ଖାଁ ଦଦାକେ ବୋଲିଥିନି। ବିଷ୍ଣୁଙ୍କ ନାଭିରୁ ଯେନ୍ ପଦ୍ମ ଜନ୍ମ ହେଇଥିଲା, ଯେନ୍ ପଦ୍ମ ଜନ୍ମ ହେଇଥିଲା, ସେଇ ପଦ୍ମରୁ ଚତୁର୍ମୁଖ ବ୍ରହ୍ମା ଜନ୍ମ ହେଇଥିଲା। ଓ, ସେ ପଦ୍ମରେ ଏକା ବ୍ରହ୍ମା ଜନ୍ମ ହେଇଛନ୍। ହଁ। ଆଚ୍ଛା, ଆଚ୍ଛା। ମୋର୍ ଶାଲୀ ଜନ୍ମ କଲା ମୋର୍ ବଡ଼ଖାଁ ଦଦାକେ, ବିଷ୍ଣୁଙ୍କର ବଡ଼ ଭାଇ ହେଲା ବ୍ରହ୍ମା। ହଁ, ମୋର୍ ବଡ଼ଖାଁ ଦଦାର ଯୁଡ଼େ ଝି ବୋଲିଥିନି ଯେ। ବ୍ରହ୍ମାଙ୍କର ଯୁଡ଼େ ଝିଅ। କାଁ କାଁ ନା? ତାଙ୍କର ବଡ଼ ଝିର୍ ନାଁ ହଉଛେ ରତି, ସାନଟାର ନାଁ ହଉଛେ ସରସ୍ୱତୀ। ରତି ଆର୍ ସରସ୍ୱତୀ। ହଁ। ରତି ଯଦି ବଡ଼ ଆର୍ ସରସ୍ୱତୀ ଯଦି ଛୋଟ, ରତିକେ କିଏ ବିହା ହେଇଥିଲା? କିଏ ବିହା ହେଲା, ମୋର୍ କାଁ ଗଲା? କାଁ ବୋଲି ପଚରେଇଥିନି? ବଡ଼ ଟୁକେଲକେ ବିହା ହେଇଛେ, ମୋର୍ ବଡ଼ ପିଲା ଆର୍ ତାର୍ ସାନ ଝିକେ ବିହା ହେଇଛେ, ମୁଇଁ ବୋଇନି ଯେ। ରତି ପରେ ବଡ଼, ହଏ। ସରସ୍ୱତୀ ପରେ ଛୋଟ। ରତିକେ କିଏ ବିହା ହେଇଥିଲା ଗୋ ବଡ଼ ଟୁକେଲକେ? ମୋର୍ ଗୁଟେ ପୁଅ ଅଛେ। କୃଷ୍ଣଙ୍କର ପୁଅ? ହଁ। କୃଷ୍ଣଙ୍କର ପୁଅର ନାଁ କାଁ ନା? କାମଦେବ। କାମଦେବ କାହାକେ ବିହା ହେଇଥିଲେ? ରତିକେ, ବଡ଼ ଟୁକେଲକେ। ଆର୍ ଇ ଛୁଆଟାକେ, ସରସ୍ୱତୀକେ? ହେଟା କୃଷ୍ଣ ମୁଇଁ ବିହା ହେଇଥିଲି। ତୁମେ ଦୁଇ ବାପ ସଡୁ ସଡୁ ହବ, ଅଞ୍ଜତିଆ ଖାଡୁ। ଦୁଇ ବାପ ଦୁଇ ବହେନକେ ବିହା ହେଇଛ। ଆମେ ସଡୁ ସଡୁ ହେମୁ କି ମାମୁ ଭଞ୍ଜା କି କକା ପୁତୁରା କି ବବା ବଡୁ ହେମୁ ଯେ, ତୋର ଘରର ହାଟ ସରେଇ ଯିବା କରି ମାଝି। ହେଟା ମକ୍ସିର ଡାୟଲଗ ମାରସି, ଭଲ୍ କରି ଶୁନବ। ଗାଁର ନାଁ ଗୌରପାଲି ବୋଲସି। ବାପର କନିଆ ପୁଅର ଶାଲୀ। ଏକୁରେଟ ଡାୟଲଗ ମାରିଛନ୍। ତମର ପୁଅ ଯଦି ବଡ଼ ଟୁକେଲକେ ବିହା ହେଇଛନ୍ ଆର୍ ତୁମେ ଛୁଆଟାକେ ବିହା ହେଇଛ, ତୁମେ ନିଜେ ସଡୁ ସଡୁ ଅଞ୍ଜତିଆ ଖାଡୁ। ପଦ୍ମ ପୁରାଣ ଥି ପ୍ରମାଣ ଅଛେ। ଭଗବାନ ମାନେ ହେନ୍ତା କଲେ ବୋଲି ତ କଲି ଯୁଗ ହେନ୍ତା। ପଦ୍ମ ପୁରାଣ ଥି ପ୍ରମାଣ ଅଛେ। ହେଲା, ହେଲା, ଇହାଦେ ବିଶ୍ୱାସ ଲାଗଲା ଗୋ। ଏ ଶୁଣ ଲୋ ସଜନୀ କହିବ ବୁଝାଇ, ଏ ସଭା ମଧ୍ୟରେ ମତେ। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ ଶୁଣିବେ ସଭା ପଣ୍ଡିତେ। ଶୁଣ ଲୋ ସଜନୀ କହିବ ବୁଝାଇ, ଏ ସଭା ମଧ୍ୟରେ ମତେ। ଏ ସଭା ମଧ୍ୟରେ ବୁଝାଇ କହିଲେ ଶୁଣିବେ ସଭା ପଣ୍ଡିତେ। କହ କହ ରେ ଧନ। ତତେ ପଚାରୁଛି ଶ୍ୟାମ ଘନ, ତତେ ପଚାରୁଛି ଶ୍ୟାମ ଘନ ଗୋ। କହ କହ ରେ ଧନ। ଆହୋ ସଖା। ଠିକ୍ ଅଛି। ଆହୋ ସଖା, ଦୂତୀ ଏବଂ କୃଷ୍ଣ ପାଠରେ ମନମୁଗ୍ଧ ହୋଇ ସେ ଆଜ୍ଞା ଜଣେ ଆସି କେତେ ଟଙ୍କା ପ୍ରଦାନ କରିଛନ୍। ହଁ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହେ ବୋଲନ୍ ଦେଖବା। ହରି ବୋଲ। ଆଉ ସେ ଆଜ୍ଞା କହୁଛନ୍, ଗୋଟେ ପ୍ରଶ୍ନ ଯେ ପଚାରୁଛନ୍ ଯେ, ହଁ। ଆମର ଶରୀରରେ ଯେନ୍ ଦଶମ ଦ୍ୱାର ଅଛେ, ହଏ। 10ଟା ଦ୍ୱାର ନାଇଁ, ସେ 16ଟା ଦ୍ୱାର ଅଛେ। ହଏ, ହଏ। 10ଟା ଦ୍ୱାର ବୋଲଛନ୍ ସେ ଆଜ୍ଞା। ହଁ। ହଏ। ତ ସେମାନେ କେନ୍ ଦ୍ୱାରରେ କାଁ କାମ ହେସି ବୋଲଛନ୍। ହଏ। କହିଦେମି ରହ। ଇଟା ସରେଇ ଦେସି ଆର୍ କହିଦେମି। ଆଗୋ, ହଁ, ହଁ। ତମକେ ମୁଇଁ ଗୁଟେ କଥାଟେ ପଚରୁଛେଁ। କହ। ଯେନ୍ଟା କି ଆମର ଇ କଲି ଯୁଗରେ ଆମେ ପାଠ କିମ୍ବା ଶାସ୍ତ୍ର ବୋଲିକିରି ଆମେ କହୁଛୁଁ। ବେଶ। ଇ କଲି ଯୁଗରେ ଇ ପାଠ ଶାସ୍ତ୍ରଟା ତିଆରି ହେଇଥିଲା କି ସତ୍ୟ, ତ୍ରେତୟା, ଦ୍ୱାପର ଯୁଗରୁ ବି ଥିଲା? ଇଟା କଲି ଯୁଗ ତିଆରି ହେଇଛି। କଲି ଯୁଗ କେନ ଥିଲା ପାଠ? ସ୍କୁଲରେ ଥିଲା। ସ୍କୁଲକେ କିଏ ଆନଲା? ମାଷ୍ଟର ବନେଇଥିଲେ। ମାଷ୍ଟର ବାବୁ କିଏ ଦେଲା? ବାକସ ଭିତରେ ଭରା ହେଇଥିଲା ଗୋ। ସେ ବାକସ କା ଜନମ କରିଥିଲା କେ? କାଣା ଜାଣିଛ ଯେ କଚର କଚର ହେ ମରୁ। ପାଠଟା ସତ୍ୟ ଯୁଗରୁ ଥିଲା। ତ ସତ୍ୟ ଯୁଗରେ ପାଠକେ ରଖିଥିଲା କିଏ? କିଏ? ଆର୍ ସେ ସତ୍ୟ ଯୁଗର ପାଠ ଇ କଲି ଯୁଗକେ ଆନଲା କିଏ? କିଏ? ଆଗୋ ଯେଉଁ ଶିକ୍ଷା କରିଅଛ ପ୍ରାଣ ଧନ, ସେ ପାଠ କେଉଁଠି ଥିଲା? କିଏ ଯାଇ ସେହି ପାଠକୁ ଆଣିଲା, କହ ମୋର ନବଛଏଲା। ସେ ପାଠରୁ ପୁଣି କିଏ ଜନ୍ମ ହେଲା, କହ ଆଗୋ ଦୂତୀ ସହି। ସେ ସେ ପାଠକେ ପୁଣି କିଏ ପଢ଼ିଥିଲେ ଆଗୋ ମୋର ପରାଣ ସହି? କହ କହ ରେ ଧନ। ତୋତେ ପଚାରୁଛି ଶ୍ୟାମ ଘନ, ତୋତେ ପଚାରୁଛି ଶ୍ୟାମ ଘନ ଗୋ। କହ କହ ରେ ଧନ। ଆହୋ ସଖା, ତ ସତ୍ୟ ଯୁଗରେ ପାଠକେ ରଖିଥିଲା କିଏ? କିଏ? ଆଉ ସେଇ ପାଠଟା ଏଇ କଲିଯୁଗକେ ଆଣିଛେ କିଏ? ହଁ। ତ ପ୍ରଥମରେ ସେଇ ପାଠରୁ, ହଁ, କିଏ କିଏ ଜନ୍ମ ହେଇଥିଲେ, ଆଉ ସେ ପାଠକେ ପ୍ରଥମରେ କିଏ କିଏ ପଢ଼ିଥିଲେ? ବେଶ। ଆର୍ ଗୁଟେ କଥା। ହଁ। ଇ ପାଠରେ ଗୁଟେ ଆଉ ଜିନିଷଟେ ଅଛେ। କାଣା ଅଛି? ଏଁ? କାଣା ଅଛି? ତମେ ଶୁନିକରି ତ ଯାଅ ପହେଲା। ଇ କେଉଁ ଝିଅ ଗର୍ଭରେ ଗୋ, କେଉଁ ଝିଅ ଗର୍ଭରେ ଗୋ, କେଉଁ ବାପା ଯାଇ ମାସକୁ ଯେ କେତେ ଥର ଗର୍ଭେ ଥିଲେ ରହି। ତ କେଉଁ ଝିଅର ଗର୍ଭରେ ତାର ବାପା ଯାଇକିରି ତାର ଝିର୍ ଗର୍ଭରେ ଲୁକିକିରି ରହେସି? ବାପାର ନାଁ କାଣା, ଝିଅର ନାଁ କାଣା? ସେ କାଏଁ ହେଲା ଯେ ତାର ଝିର୍ ଗର୍ଭକେ ଲୁକି ଯାଏସି? କେଭେ? ପ୍ରତ୍ୟେକ ମାସେ। ପ୍ରତ୍ୟେକ ମାସେ? ହୁଁ। ମୋର୍ ବାପା ମୋର୍ ଗର୍ଭେ ତ ମାସେ ବି ନି ଲୁକବାର୍ ତେ। ତୋର ବୁଆ ତୋର ଗର୍ଭରେ ଲୁକତା କେଁ ଗୋ ମୋର୍ ମା? ହଁ। ଯେ ଲୁକସି ସେ ତାର୍ ନାଁ କାଣା, ଯେ ଲୁକାସି ସେ ତାର୍ ନାଁ କାଣା? ସେ କାଏଁ ହେଲା ଯେ ତାର ଝିର୍ ଗର୍ଭକେ ଲୁକି ଯାଏସି? ଆଚ୍ଛା, ଆଚ୍ଛା। ଆର୍ ଗୁଟେ କଥା ରେ ବାବୁ, ଏଇନା ତ ପାଠ ପଚରୁଥିନା ନା? ହଁ, ପାଠ ପଚରୁଛ। ଆଗୋ ଦୂତୀ। ଇ ରବିବାର ଦିନ କିମ୍ପା, ଇ ରବିବାର ଦିନ କିମ୍ପା ଛୁଟି ହେଲା ଧନ। କେଉଁ ପୁରାଣରେ ଏହା ଅଛି ଗୋ ପ୍ରମାଣ? ତ ସାତଟା ବାର ଅଛେ। ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ରବିବାର। ହଁ। ଇ ରବିବାର ଦିନ କାଁ ହେଲା ଯେ ସ୍କୁଲ, କୋର୍ଟ କଚେରୀ ସବୁ ଛୁଟି ହେସି, ବାକି ଦିନ କାଁ ଯେ ଛୁଟି ନାଇଁ ହୁଏ? କେନ୍ ପୁରାଣ ଥିରେ ଲେଖା ହେଇଛେ? ଆର୍ ଗୁଟେ କଥା ସେ ଆଜ୍ଞା କହୁଥିଲେ, ପାଠର ମା ବୁଆ କିଏ ଯେ ନାଇଁ ଜାନବାର୍ ତାହେଲେ ପରେ, ଆଇଜ ଦିନ ତକ ନାଇଁ ଜାନବାର୍ ପାଠର ମା ବୁଆ କିଏ ଯେ। ଆଚ୍ଛା, ଆଚ୍ଛା। ଆଉ ଗୁଟେ ଆଜ୍ଞା ପ୍ରଶ୍ନ ପଚରିଥିଲେ, ତୁଳସୀ ଗଛେ କିଏ କିଏ ତିନି ଜଣ ପାଏନ୍ ନି ଦିଅନ୍ ବୋଲେ। ତୁଳସୀ ଗଛେ ମୁଇଁ ଯେନ୍ଟା ଜାନିଛେଁ ଆଜ୍ଞା, ରଁଡ଼ା ଲୋକ୍ କେଭେ ପାଏନ୍ ନି ଦେବା, କି ରାଁଡ଼ି ମାହେଜି ପାଏନ୍ ନି ଦେବା, ଦୁଇ ଲୋକ୍। ବୃନ୍ଦାବତୀ ନି ଦଉଥେ ତୁଳସୀ କେ ପାଏନ୍। ତିନି ଜଣ। ଆର୍ କିଏ ବି ଥିବେ ବେଲେ ଥାଇପାରନ୍। ମୁଇଁ ଏତେ ଜାନିଛେଁ। ସେଟା ପଦ୍ମ ପୁରାଣ ଥି ଲେଖା ହେଇଛେ, ଜଣେ ଯଦି ବି ଯାହାର ମୁନୁଷ ମରିଗଲା, ସେ ତୁଳସୀ ଗଛେ ପାଏନ୍ ଦେବା ତାର ନିୟମ ନାଇନ। କି ଗୁଟେ ମଣିଷ ବି ତାର ମାଝି ମରି ଯାଇଛେ ବୋଲେ ସେ ଦେବାର ତାର ନିୟମ ନାଇନ। ଏଇ ତିନି ଜଣ ନାଇଁ। ଆର୍ ଗୁଟେ ସେ କାଣା ହେନା, ସେ ପେଣ୍ଟିଂ ସାଲେ ସିନା ନା ଶୁଣୁଥିନା ଯେନ୍ କହୁଥିଲେ। କାଣା? ଆମେ ତ ନାଇଁ ଶୁନିବା। ଚନ୍ଦ୍ରସେନା କି ରାଧା କେ ଗୁଟେ ପଚରାଲି, ସେ କାର୍ତ୍ତିକ କାଣା ପାର୍ବତୀ କେ କେଭେ କାଣା ବୋଲୁଥିଲେ? କାର୍ତ୍ତିକ କାଣା ପାର୍ବତୀ କେ ବୋଲି ପ୍ରଶ୍ନ ଯେନ୍ ପଚରାଇଥିଲେ, ହେଟା କାର୍ତ୍ତିକ କହିଥିଲେ ପାର୍ବତୀ କେ ନାଇଁ ସେ ଆଜ୍ଞା। ପାର୍ବତୀ ନିଜେ କହିଥିଲେ କାର୍ତ୍ତିକ କେ ଯେ ମୋର୍ ସାଙ୍ଗେ ତୁମେ ରମଣ କର ବୋଲି। ପାର୍ବତୀ ନିଜେ କହିଥିଲେ କାର୍ତ୍ତିକ କେ। ହଁ, ହଁ, ହେଲା ଯେ ଆଜ୍ଞା। ତାପରେ ଶିବ ପୁରାଣ ଚତୁର୍ଥ ଖଣ୍ଡରେ ଅଛେ ଆଜ୍ଞା। ସେ ଜାଗାରେ ସେଟା କାର୍ତ୍ତିକ କହିଥିଲେ ଯେ ଏନ୍ତା ଜାଗାକେ ଗୁଟେ ଯଉଁ ଯେ କୌଣସି କୀଟ ପତଙ୍ଗ ବି କିହେ ନି ଦେଖୁଥିବେ। ଯେନ୍ ଆଡ଼େ ଗଲେ ବି ସବେ ତ ନି ଦେଖି ପାରନ୍, ଠିକ୍ କଥା, ତାକର କହବାର୍। ସବୁକେ ପାର୍ବତୀ ଦୂର କରି ଦେଇଥିଲେ। ଯେତେ କୀଟ ପତଙ୍ଗ 56 କୋଟି ଯେତେ ଥିଲେ, ସବକେ ଦୂର କଲେ ଯେ। ସବକୁ ଦୂର କରି ଦେଇଥିଲେ। କାଁ କରବ? କାର୍ତ୍ତିକଙ୍କର ବାହନ ହଉଛେ ମୟୂର। ମୟୂର। ସେ ଉପରେ ଉଡ଼ି ଉଡ଼ି କରି ଯାଉଛେ। ଉଡ଼ି ଉଡ଼ି ଯେନ୍ ଆଡ଼େ ସେମାନେ ଗଲେ, ସେ ଉପରେ ଉଡ଼ି ଉଡ଼ି ଯାଉଛେ, ଏମାନେ ନି ଦେଖବାର୍ ସେଟାକେ। ଯେନ୍ ପାର୍ବତୀ ଆର୍ କାର୍ତ୍ତିକ ଯଦି ବି ରମଣ କରବାର୍ ଲାଗି ଚାହୁଁଥିଲେ, ସେ ଉପରେ ଅଛେ, ଉପରେ ଆସିକରି ଦେଖେଇ ହେଇଦେଲା। ଯେତେବେଲେ ଦେଖେଇ ହେଇଦେଲା, ତାପରେ ସେ ଜାଗାରେ ଅଭିଶାପ ଦେଇଥିଲେ ହେଟା ମଜୁରକେ, ତୁମେ ଯେନ୍ତା ଆଜି ଆମକେ କରୁଛ, ତୁମର ବି କେଭେ ବି ମଜୁର ମଜୁରୀଙ୍କର କେଭେ ବି ରତି କ୍ରୀଡ଼ା ନି ହୁଏ। ସେମାନେ ବି ସେଟା ଅଭିଶାପ ଦେଇଥିଲେ ମଜୁରକେ। ତେଣୁକରି ମଜୁରର ବି କେଭେ ରତି ରଙ୍ଗ ଶିବ ପୁରାଣ ଚତୁର୍ଥ ଖଣ୍ଡରେ ଅଛି। ପାଠ ପଢ଼ ରେ, ପାଠ ପଢ଼। ଆର୍ ନି ନ ଗୋ। ପାଠ ନ ପଢ଼ିଲେ ପାଇବୁ ମାର। ପାଠ ନ ପଢ଼ିଲେ ପାଇବୁ ମାର ରେ, ପାଠ ପଢ଼। ଆଗୋ ଶଙ୍ଖାସୁର ନାମେ ଏକ ସୁର, ପାଠ ରଖିଥିଲେ ସମୁଦ୍ର ଭିତର। ଶଙ୍ଖାସୁର ନାମେ ଏକ ସୁର, ପାଠ ରଖିଥିଲେ ସମୁଦ୍ର ଭିତର। ପ୍ରଭୁ ନାରାୟଣ ଗୋ କଲେକ ଦଳନ, ପ୍ରଭୁ ନାରାୟଣ କଲେକ ଦଳନ। ପାଠ ଆଣିଥିଲେ ଗୋ ଏ ଗୋପନର, ପାଠ ପଢ଼ରେ, ପାଠ ପଢ଼। ଭୁଲିଆ ପିଲା। ଆମର ବବାର ଦୁଃଖ ଯେ ସୁଖ ପାପ ଥୋବଲାନ ଦେଖବାର। ହରି ବଲମ। ସବୁବେଲେ ଶିବ ସେବାରେ ମନ ଥୋବଲାନ ଦେଖବାର। ହରି ବଲମ। ଦେଖମା ବେଲେ ବୟସରୁ ତ ଆମର ବାପାର ବି ଅଧିକା ବୟସ ଦୁଚନ୍। ଆମେ କେନ ଆଶୀର୍ବାଦ ଦେମା? ହଁ, ହଁ। ତାଙ୍କର ଆଶୀର୍ବାଦ ଆମର ଉପରେ ଥୋଇ ଯାମା, ଏନ୍ତା କଲାର ଉନ୍ନତି ହବଲାନ ଦେଖବାର। ହରି ବଲମ। ସବୁବେଲେ ଶିବ ସେବାରେ ମନ ଥୋବଲାନ ଦେଖବାର। ହରି ବଲମ। ଆହୋର ପାରେ। ମୁଇଁ ଜାଣୁଥିନି ନିଶ୍ଚୟ ଗାଡ଼ିରୁ ଏକା ଆସୁଥିବେ ବୋଲିକରି। ହଁ। ଆଜ୍ଞା ଛେକି ନି ପାରଲେ, ଆର୍ ବି ତିନ୍ ଜଣ ଅଛନ୍ ଆଜ୍ଞା, ତୁଳସୀରେ ପାଏନ୍ ନି ଦଉଥେଇ। ବ୍ରହ୍ମା, ବିଷ୍ଣୁ, ଶିବ ତିନି ଜଣଙ୍କର ମେହେଜି ଏକା ତୁଳସୀକେ ଘୃଣା କରୁଥିଲେ। ବ୍ରହ୍ମା, ବିଷ୍ଣୁ, ଶିବ ତିନି ଜଣର କନିଆ ଆଜ୍ଞା ପାନି ବି ନି ଦଉଥେଇ। ଢୁଲିଆ ପିଲା। ହଁ। ତାପରେ ପାଠ କହଲା କେନୁ ଜନ୍ମ ହେଇଥିଲା। ଆଗୋ ଓଁ ବୋଲି କରି ଏକ ଅକ୍ଷର, ଆ ତହିଁରୁ ଯେ ଯତେ ହେଲା ବାହାର। ଓଁ ବୋଲି କରି ଏକ ଅକ୍ଷର। ପାପର ବାପା କିଏ? ପାପର ଢାର ପଛେ ପଚରିଛନ୍। ସେ ତୁଳସୀ, ହଁ, ସେଟା କାହାକେ ପଚରିଥିଲେ ଯେ, ହେଟା ଛାଡ଼, ଯାହାକେ ବି ପଚରିଛନ୍, ତାକରଟା ତାମାନେ ଆମେ ପାଠର କଥା ପଚରିଛ, ତୁମେ ପଛେ ହେଟା ପଚରିଛ ଆଜ୍ଞା। କୃଷ୍ଣ ପଚରି ସାରିଲା ପରେ ତୁମେ ପଚରୁଛ। ଆଗୋ ଓଁ ବୋଲି କରି ଏକ ଅକ୍ଷର, ତହିଁରୁ ଗୋ ଜ୍ୟୋତି ହେଲା ବାହାର। ସେ ଜ୍ୟୋତିରୁ ଯେ ଚନ୍ଦ୍ର ସୂର୍ଯ୍ୟ ଜାତ, ସେ ଜ୍ୟୋତିରୁ ଯେ ଚନ୍ଦ୍ର ସୂର୍ଯ୍ୟ ଜାତ। ପାଠ ସିନା ପିଲା ଗୋ ସଂସାରେ ବଡ଼, ପାଠ ପଢ଼ ରେ, ପାଠ ପଢ଼। ପହଲା ଯେତେବେଲେ ସେ ପାଠରୁ ଓଁ ଅକ୍ଷର ଜନ୍ମ ହେଇଥିଲା, ଓଁ ଅକ୍ଷର ବାହାରିଲା ପରେ ତାପରେ ଜ୍ୟୋତି ବାହାରିଛେ, ତାପରେ ଚନ୍ଦ୍ର ସୂର୍ଯ୍ୟ ଜନ୍ମ ହେଇଥିଲେ। ସେ ପାଠକେ କିଏ କିଏ ପଢ଼ିଥିଲେ ବୋଲୁଥିଲେ। ଆଗୋ କୃଷ୍ଣ ବଳରାମ ସେ ପାଠକୁ ପଢ଼ି ଯାଇଥିଲେ ଅବନ୍ତୀ ନଗରକୁ। ପାପର ମା ବାପା କିଏ କିଏ? ଘୃଣା ଏ କି କ୍ରୋଧ ଏ ଯେ ସେଟା କହେବ। ହେଟା ନାଇଁ ସେ। ଆମେ କାଁ ବୋଲୁଛନ୍? ଲୋଭରୁ ପାପ, ପାପରୁ ମୃତ୍ୟୁ ବୋଲୁଛନ୍। ହଁ। ହେଟା ନାଇଁ ସେ। ପାପ ହଉଛେ କେନ୍ଟା ଜାଣିଛ? ପାପର ମା ବୁଆ କିଏ? ପାପର ମା ବୁଆ ହଉଛେ ଆଖି। ଇ ଆଁଖ୍ ଦେଖୁଥିସି ଆର୍ ପାପ କାମ କରସି। ଦେଖୁଥିବା ଆରୁ। ରାଇଟ୍ କି ନି ଆଜ୍ଞା? ନାଇଁ ବୋଇଲେ କେନ୍? ତମେ ଯେନ୍ କହୁଛ, ତମର ମନ ଗଢ଼ା କଥା ଏଟା କହୁଛ, ନାହେଲେ ପୁରାଣର କଥା ହଉଛେ, ଆଁଖ୍ ଦୁଇଟା ଦେଖି ଦେଖି ପାପ କାମ କରସି। ଇଟା ହଉଛେ ତାର ମା ବୁଆ। ନାହେଲେ ତ ଲୋଭରୁ ପାପ, ପାପରୁ ମୃତ୍ୟୁ। ହେଟା କିଏ ନି ଜାନି, ସବେ ଜାନିଛନ୍। ନାହେଲେ ଇ ଦୁଇଟା ଆଖି ଦେଖି ଦେଖି ଆମେ ପାପ କରୁଛୁଁ। ଆଗୋ କୃଷ୍ଣ ବଳରାମ ସେ ପାଠକୁ ପଢ଼ି ଯାଇଥିଲେ ଅବନ୍ତୀ ନଗରକୁ। ଗୁରୁ ମନସ୍କାମନା ପୂରଣ କରିଣ, ଗୁରୁ ମନସ୍କାମନା ପୂରଣ କରିଣ, ଫେରି ଆସିଥିଲେ ଗୋ ଏ ଗୋପନର। ପାଠ ପଢ଼ ରେ, ପାଠ ପଢ଼। ଯେତେବେଲେ କୃଷ୍ଣ ବଳରାମ ଘରକେ ପଲେଇ ଯାଇଛନ୍। ଶାନ୍ତିପୁନି ହଉଛନ୍ ତାଙ୍କର ଗୁରୁ ବାପା। ଯେତେବେଲେ ସିଦ୍ଧିରାଜକେ ଯେତେବେଲେ ସିଦ୍ଧି କଲେ, ହଏ। ତାଙ୍କର ଗୁରୁ ବାପା କହେଲେ, କାଁ ବୋଲି? ଆମର ବିଦ୍ୟା ସାଧନ ସରି ଯାଇଛେ, ତମକେ ଗୁରୁ ଦକ୍ଷିଣା କାଣା ଦେମୁ ବେଲେ। ଶାନ୍ତିପୁନି ବେଲେ, ବାବୁରେ, ହଁ, ହଁ। ମୋର୍ ସୁନା ପଇସା ଟଙ୍କା ମୋର୍ କିଛି ଲୋଭ ନି କି ମୋର୍ ଦରକାର ବି ନିନ। ବେଶ, ବେଶ, ବେଶ। ମୋର୍ ଘରେ ମୋର୍ ଛଅଟା ପିଲା ଥିଲେ। ହଁ। ମୋର୍ ଛଇ ପୁଅକେ ଯମରଜା ଖାଇ ଦେଇଛେ। ବେଶ। ଇହାଦେ ଦୁଇ ବୁଢ଼ା ବୁଢ଼ୀ ଆମେ ବନ୍ଝା ମାନ୍ଝା ହିସାବେ ଅଛୁଁ। ହଁ, ହଁ। ଯଦି ଦକ୍ଷିଣା ଦେବାର ମନ ଅଛେ, ହଇ। ମୋର୍ ଘରେ ପୁଅ ହେଇ ରହିଯା ବେଲେ କୃଷ୍ଣକେ। ଆଚ୍ଛା, ଆଚ୍ଛା। କୃଷ୍ଣ ରହେଲେ ବି ମଲେ, ହଁ। ନି ରହେଲେ ଗୁରୁ ଦୁରିଆ ହେବେ। ହଁ। କେନ୍ତା କରମି, କେନ୍ତା କରମି ବେଲେ, ହଇ। ଆର୍ ନିଜେ ଯମପୁରକେ ଯାଇକରି ଯମରଜାର ସାମନାରେ ଶଙ୍ଖ ଚକ୍ର ଗଦା ପଦ୍ମ ଚତୁର୍ଦ୍ଧା ମୂରତି ଯେତେବେଲେ ଦେଖେଇଛନ୍, ହଇ। ବେନି ନେତ୍ରରେ ଦେଖିକରି ଯମରଜା ଦର୍ଶନ କଲେ। ଆଚ୍ଛା, ଆଚ୍ଛା। ପ୍ରଭୁ, ତମକେ ଆଜି ଦେଖିକରି ମୁଇଁ ଧନ୍ୟ ହେଇଗନି। ବେଶ। କାହିଁ ଆଇଛ ବେଲେ। ହଁ, ହଁ। ଯେତେବେଲେ କାହିଁ ଆଇଛ ବୋଲିଛନ୍, ଶାନ୍ତିପୁନି ହଉଛନ୍ ମୋର୍ ଗୁରୁ ବାପା। ଆଚ୍ଛା, ଆଚ୍ଛା। ତାକର୍ ଛଅଟା ପିଲାକେ ତୁମେ ଯେନ୍ ମାରି ଦେଇଛ, ହେ! ମୁଇଁ ସେ ଛଅଟା ପିଲା ନେଇଛେଁ। ଆଚ୍ଛା। ଇଟା ମୋର୍ ଗୁରୁ ଦକ୍ଷିଣା ବେଲେ। ଆଚ୍ଛା, ଆଚ୍ଛା। ଯମରଜା ଛୁଚା କଥା ବେଲେ। ହେ! ଲୋକ୍ କେନ ଉଚକି ହେଇଦେବା, କିଏ କପା ବିଷ ଖାଇବା, ଆର୍ କେନ ଝୁଟେ ହେଇକରି ମରିଗଲେ ମତେ ବଦନାମ କଲେ ହେବା କେଁ? ହେ, ହେ, ହେ। ମୋର୍ କାଁ ପଡ଼ିଛେ ପରର୍ ପୁଅକେ ମାରମି? ହେ। କିନ୍ତୁ ମୁଇଁ ଜାନିଥିନି ଆଗତ କଥା ଯେ କୃଷ୍ଣ ଅବନ୍ତୀ ନଗରକେ ପଢ଼ି ଯାଇବେ। ବେଶ, ବେଶ। ଆର୍ ଗୁରୁ ଦକ୍ଷିଣା ମାଗଲା ବେଲେ ବିପଦ ବେଲେ ଛଅଟା ଛୁଆ ସାହାଯ୍ୟ ହେବେ ବେନି, ଆର୍ ଆଜ୍ ତକ୍ ମୁଇଁ ପାଏନ୍ ଭିତରେ ଲୁକେଇ ରଖିଛେଁ, ନି ମାରବାର୍। ଆଚ୍ଛା, ଆଚ୍ଛା। କୃଷ୍ଣ ବେଲେ, କାଏଁ ଯେ ତୁମେ ଆଜ୍ ତକ୍ ପାଏନ୍ ଭିତରେ ଲୁକେଇଛ? ହେ! ତାପରେ ଯମରଜା ଗୋଡ଼କେ ଓଡ଼ାଲେ, ଦେଖ ପ୍ରଭୁ, ମୁଇଁ ତ ବୁଦେଲ ଗୁଡ଼ିଆଟା, କୁଷ୍ଠ ରୋଗୀଟା। ହେ। ତୁମେ ଛଅଟା ପିଲାକେ ନେଇକରି ମୋର୍ ବେନି ନେତ୍ରରେ ତମକେ ଦର୍ଶନ କଲେ ତ ମୋର୍ କୁଷ୍ଠ ରୋଗୀ ଛାଡ଼ବା ପ୍ରଭୁ। ହଁ। ସେତର ଲାଗି ଛଇ ପିଲାକେ ପାଏନ୍ ଭିତରେ ଲୁକେଇଛେଁ ବେଲେ। କୃଷ୍ଣ ତଥାସ୍ତୁ କଲେ, ଯମରଜାର କୁଷ୍ଠ ରୋଗୀ ଛାଡ଼ିଛେ, ଶାନ୍ତିପୁନିର ଛଅଟା ପିଲା ଆନିକରି ଶାନ୍ତିପୁନିକେ ଦେଇଛନ୍। ତାପରେ ସେ ପାଠକେ କିଏ ପଢ଼ିଥିଲା? କିଏ? ଆର୍ କେନ୍ ଝିର୍ ଗର୍ଭରେ ପରେ କେନ୍ ବାପା ମାସକ କେତେ ଥର ଲୁକୁଥିଲେ? ହଏ। ଝିଅର୍ ନା କାଣା, ବାପାର୍ ନା କାଣା? ଏତ୍କି ଦିନ ପରେ ଥିଲା, ରବିବାର ଦିନ କାଏଁ ଯେ ଛୁଟି ହେଲା? ହେଲା। ପ୍ରଶ୍ନ ପଚରାଲ, ପଚରେ ନି ଜାନଲ। ଯେନ୍ ଦିନ ମୁଇଁ ତମର ସର୍ଗିପାଲି ସ୍କୁଲକେ ପଢ଼େଇ ଯାଇଥିସି, ହଁ। ଆରେ ଗୁଟେ ବୋଲି କ୍ୱାର୍ଟର ଅଛେ, ଯେନ୍ ଦିନ ତାଲା ଚାରିଟା ମାରି ଦେଇଥିସି, ହେଦିନ ପଚରାଇଥିସି ତ ଯେ ସତୀ ଘଟେନ୍। ହଏ, ହଏ। ଇ ଗୁଟେ ବୋଲି କ୍ୱାର୍ଟର ଅଛେ, 5-10ଟା ପିଲା ପଢ଼ୁଥିଲେ। ହଁ। ଆଜ୍ କାଏଁ ଯେ ଏଡ଼େ ତାଲାଟେ ମାରିଛ ବୋଲିଥିଲେ, ହେଦିନ ମୁଇଁ ତାର ଆନ୍ସର ଦେଇଥିସି। ଇଟା ତ ଗଭର୍ଣ୍ଣମେଣ୍ଟ ତରଫରୁ ଛୁଟି ହଉଛେ ଗୋ। ଆଗୋ ଦୂତୀ, ଇହାଦେ ତମକୁ ମୁଇଁ କାଁ ବୋଲିଥିନି ଯେ ସତ୍ୟ ଯୁଗରୁ ପାଠ ଥିଲା। ଇ କଲି ଯୁଗ ଏଟା କାଲିର୍ କି ପରଦିନ ଏଟା ଗଭର୍ଣ୍ଣମେଣ୍ଟ ତିଆରି ହେଇଛେ, ସତ୍ୟ ଯୁଗରୁ ରବିବାର ଦିନ ଛୁଟି ହେଇତେ ଲାଗିଛେ 4ଟା ଯୁଗ ତ। ଆଗୋ ବୃହସ୍ପତିର ଭାରି ଯା, ତାରା ନାମେ ସତୀ। ବୃହସ୍ପତିର ଭାରି ଯା, ତାରା ନାମେ ସତୀ। ଆରି ଚନ୍ଦ୍ର ହରନ୍ତେ ଯେହୁଁ ଯେ ହେଲେ ଗର୍ଭବତୀ। ହଁ, ହଁ। ଆର୍ ଚନ୍ଦ୍ର ହରନ୍ତେ ଯେହୁଁ ହେଲେ ଗର୍ଭବତୀ। ଦେଖ ବୁଧ ତହିଁରୁ ଜନମ, ଶୁଣ, ଶୁଣ, ଶୁଣ ମୋହନ। ଦେଖ ତହିଁରୁ ବୁଧ ଜନମ, ଶୁଣ, ଶୁଣ, ଶୁଣ ମୋହନ। ଶୁଣୁଥା ତୁଇ ମନ କନ ଦେଇ ଗୋ, ମନ କନ ଦେଇ। ଶୁଣୁଥା ତୁଇ ମନ କନ ଦେଇ ଗୋ, ମନ କନ ଦେଇ। ତୋତେ କହୁଛେଁ ପୁରାଣରେ ତେ, ଶୁଣ, ଶୁଣ, ଶୁଣ ଶ୍ରୀପତି। ତୋତେ କହୁଛେଁ ପୁରାଣରେ ତେ, ଶୁଣ, ଶୁଣ, ଶୁଣ ଶ୍ରୀପତି। ଢୁଲିଆ ପିଲା। ଦିନେ ଚନ୍ଦ୍ର ପାଠ ପଢ଼ି ଯାଉଥିଲେ କେନ୍ କି? କେନ୍ ଜାଗାକେ? ବୃହସ୍ପତି ଘରକେ ସବୁଦିନ ପାଠ ପଢ଼ି ଯାଉଥିଲେ। ଆଚ୍ଛା। ଦିନେ ଯାଇ ଯାଇକରି ପ୍ରତିପତା ଦିନ ପଢ଼ିଗଲେ। ହଁ। ଦେଖିଲେ ସେଦିନ ବୃହସ୍ପତି ଘରେ ନାଇନ। ତାକର ଗୁରୁମାକେ ପଚରାଲେ। କାଁ ବୋଲି? ବୃହସ୍ପତିର କନ୍ୟା ନା ଜାଣିଛ? କାଁ ନା? ତାରାସତୀ। ଆଚ୍ଛା। ତାରାସତୀକେ କହିଲେ ଯେ ଗୁରୁମା, ହଁ। ମୁଇଁ ଯେଭେ ପଢ଼ି ଆଇଲେ ମୋର୍ ବାପା ଘରେ ଥିସନ୍। ହଇ। ଆଜି ତ ଗୁରୁଦେବ ଏଲୁ ଆସିନିନ। ହଁ। କେନ୍ତା ମୋର୍ ଗୁରୁ ବାପା ଘରେ ନି ଦିଶବାର୍ ଗୋ ବେଲେ। ହଇ। ତାରା ହଉଛନ୍ ସତୀ ମେହେଜି। ବାବୁରେ, ମୁଇଁ ତତେ କେଁ ଯେ ଅସତ୍ କଥା କହେମି, ତୁଇ ହଉଛୁ ମୋର୍ ଶିଷ୍ୟ, ମୁଇଁ ତ ତୋର୍ ଗୁରୁମାରେ ପୁଅ। ତୋର୍ ବାପା ଆଜି ଘରେ ନାଇନ। ଆର୍ ଯେହିଁ ଗଲେ ବି କେହେଁ ଭଟେ ଟିକରେ ରାତ୍ ରହେବାର୍ ଲୋକ୍ ନି ସେ। ଛନେ ଘଡ଼େ ଭିତରେ ଘରକେ ଇହାଦେ ପହୁଞ୍ଚିବେ। ତୁଇ ଯା ଛନେ ଯେ ମନ୍ ଧ୍ୟାନ ଦେଇକରି ପାଠ୍ ପଢୁଥିବୁ ବେଲେ। କାଁ ଖରାପ୍ କଥାଟେ କହେଲେ ଗୋ? ଯେତେବେଲେ ତାରାସତୀ ହେନ୍ତା ବୋଲିଛନ୍, ଚନ୍ଦ୍ର କାଁ କରିଛନ୍ ଜାନିଛ? କାଁ କଲେ? ମୋର୍ ଗୁରୁମା ମତେ ସତ୍ କଥା କହେଲେନ, ଆଜି ପରେ ମୋର୍ ଗୁରୁ ବାପା ଘରେ ନିନ ବେଲେ। ଦେଖିଦେଲେ ତାକର ମାକେ ଯେ ବଡ଼ା ପସନ୍ଦ ଅଛନ୍ ତାରା। ସାଙ୍ଗେ ସାଙ୍ଗେ ଚନ୍ଦ୍ର ପାଠ୍ ପଢି ଯାଇଛେ ଆର୍ ତାର୍ ଗୁରୁର୍ ଭେଷ୍ ଦେଲା, ବୃହସ୍ପତି ଭେଷ୍। ଆର୍ ଯେ ତାର୍ ଗୁରୁମାକେ ହରଣ କଲା ତାରାକେ। ଯେତେବେଲେ ତାରାକେ ହରଣ କରିଛନ୍, ବୃହସ୍ପତି ଯେ 33 କୋଟି ଦେବତା ମାନଙ୍କର ଗୁରୁ, ସେମାନେ ତ ସବୁ କଥା ଜାନବେ। ଯେତେବେଲେ ଘରକେ ଆସଲେ, ଏ ବାବୁ ଚନ୍ଦ୍ର ବେଲେ, କାଣା ଗୁରୁ ବାପା ବୋଲଛେ। କାଁ ହେଲା ଯେ ଗୁରୁ ବାପା ବୋଲଛେ, ମୂର୍ଖ କେହେକା? ମୁଇଁ ତ ତୋର୍ ଗୁରୁ ବାପା ରେ, ତାରା ପରେ ତୋର୍ ଗୁରୁମା, ତୋର୍ ଗୁରୁମା ଆଜ୍ ଘରେ ନେନ ବେଲେ ଆର୍ ସତ୍ କଥା କହେଲେ, ତୁଇ ମୋର୍ ଘରକେ ପାଠ୍ ପଢିଛୁ, ଆର୍ ମୋର୍ ଭେଷ୍ ଧରିକରି ତୋର୍ ମା ସାଙ୍ଗେ ଏନ୍ତା ବ୍ୟବହାର କରୁଛୁ, ମୋର୍ ଅଭିଶାପ ନେ। ଏନ୍ତା ପ୍ରତିପତା ଦିନ ଆର୍ ମୁଇଁ ତତେ କେଭେ ନି ଦେଖବାର୍ କଥା, ଆର୍ ଯଦି ଦେଖମି, ମୂର୍ଦ୍ଧନା ଫାଟିକରି ମରିଯିବୁ, ଅଭିଶାପ ଟେ ଦଉଛେଁ ବେଲେ। ପ୍ରତିପଦା ଦିନ ଆଜ ରେ ଚନ୍ଦ୍ର। ହଁ, ହଁ। ପ୍ରତିପଦା ଦିନ ଆଜ ରେ ଚନ୍ଦ୍ର। ଆଚ୍ଛା। ସେହି ଦିନେ ଗୁପ୍ତେ ତୁଇ ଥିବୁ ରେ ନିଲଜ। ମହାନ ମୁସ୍କିଲ ହେଇଗଲା ବେଲେ ଚନ୍ଦ୍ର। ହଁ, ହଁ, ହଁ। ମୋର୍ ଗୁରୁ ବାପା ଅଭିଶାପ ଦେଇଛନ୍। ମୁଇଁ ପରେ ଦେଖେ ହେଲେ ମୂର୍ଦ୍ଧନା ଫାଟିକରି ମରିଯିମି ବୁଆ। ହଁ, ହଁ, ହଁ। ମୁଇଁ ଲୁକି ପଲାସି ବେଲେ। ଯେନିକେ ଚନ୍ଦ୍ର ସମି ଗଲେ ଦିଶି ଯୁଛେ, ଯେନ ବୁଡବୁଡି ହେଲେ ଦିଶି ଯୁଛେ। କୌଣସି ନ ଲୁକବା ଲାଗି ଜାଗା ନି ପାଇଲା। ଲାଷ୍ଟ କେ ଯେ ଚନ୍ଦ୍ର କେନ୍ତା କଲା ଜାନିଛ? ହେଟା କେନ୍ତା କରିଥିବା, ଖଜୁର ଭନାକେ ସମି ଯାଇଥିବା। କଣ୍ଟା ନି କୁଚି ହେ। ହଁ। ଚନ୍ଦ୍ର ଲୁକବା ଲାଗି କେହେଁ ଜାଗା ନି ପାଇଲେ, ନିଜେ ତାର୍ ଝିର୍ ଗର୍ଭକେ ତାପନେ ସମି ଗଲା। ଚନ୍ଦ୍ରଙ୍କର ଝିଅର ନାଁ କାଣା? ଚନ୍ଦ୍ରର ଝିଅର ନାଁ ହଉଛେ ରେବତୀ। ରେବତୀଙ୍କର ଗର୍ଭରେ ମାସକ ଥରେ ପ୍ରତିପଦା ଦିନେ ଚନ୍ଦ୍ର ଲୁକସି, ଦେଖି ନି ପାର। ଦୁର୍ତିଆ ଜନ୍ ଉଦଲେ ତାହାକେ ଫେର୍ ଦେଖବ। ହଁ। ଫେର୍ ଗୁଟେ ଅଭିଶାପ ଭେଟେଇ ଦେଲେ। କାଁ ବୋଲି? ପ୍ରତିପଦା ଦିନ ଆଜ ରେ ବାବୁ। ହଁ। ପ୍ରତିପଦା ଦିନ ଆଜ ରେ ବାବୁ। ଖଣ୍ଡେ ଛିଡ଼ି ଖଣ୍ଡେ ସରି ତୋର କଲା ତ ବଲାଉ। ସେତନ ଲାଗି 15 ଦିନ ଦେଖବ ଯେ ଖଣ୍ଡ ଖଣ୍ଡ ହେଇକରି ଛିଡ଼ତେଲ୍ ଗଲେ। 15 ଦିନ ଫେର୍ ଖଣ୍ଡ ଖଣ୍ଡ ହେଇକରି ବଢ଼ତେଲ୍ ଯାଏସି। ଏତ୍କି ଦିନ ଥିସି, ରବିବାର ଦିନ କାଏଁ ଯେ ଛୁଟି ହେସି। ହଏ। ଆଗୋ, ପ୍ରତିପଦା ଦିନ ବୋଲି କେହେଁ ଦିନ ନାଇଁ ନ। ଅରିଜିନାଲ ଦିନ ରବିବାର ଦିନ ପଢ଼ି ଯାଇଥିଲେ। ପ୍ରତିପଦା ନକ୍ଷତ୍ର ପଡ଼ିଥିଲା। ଯଦି ରବିବାର ଦିନ ପାଠ ପଢ଼ି ଯିମା, ହଏ, ହଏ। ଆର୍ ଗୁରୁମା ମାନକେ ହରଣ କଲେ କାଣା ହେବା, ନି ଜାନବା? କାଣା ହେବା? ଏହି ଦିନ ପାଠ ଯେ ପଢ଼ିବ ଷାଠ ଗୋ, ଯେ ପଢ଼ିବ ଷାଠ। ଏହି ଦିନ ପାଠ ଯେ ପଢ଼ିବ ଷାଠ ଗୋ, ଯେ ପଢ଼ିବ ଷାଠ। ଏ ସାତ ଦିନ ଯେ ମୁରୁଖ, ଏ ସାତ ଜନ୍ମ ଯେ ମୁରୁଖ ହୋଇ, ଶୁଣ, ଶୁଣ, ଶୁଣ ମାଧଇ। ସାତ ଜନ୍ମ ଯେ ମୁରୁଖ ହୋଇ, ଶୁଣ, ଶୁଣ, ଶୁଣ ମାଧଇ। ଢୁଲିଆ ପିଲା। ହଁ। ହେତନ ଲାଗି ବୃହସ୍ପତି ଅଭିଶାପ ଦେଲେ, ହଁ। ତୁମେ ରବିବାର ଦିନ ପାଠ ପଢ଼ି ହଉଛ, ଗୁରୁ ମା ମାନକେ ହରଣ କରୁଛ। ସାତ ଜନମ ତକ ରବିବାର ଦିନ ପାଠ ପଢ଼ଲେ ବି ବିଦ୍ୱାନ ସଫଲ ନି ହୁଏ ରେ ବାବୁ। ରବିବାର ଦିନ ବନ୍ଦ କରବ ବେଲେ ପଦ୍ମ ପୁରାଣରେ ପ୍ରମାଣ ଅଛେ। ଇ ଚନ୍ଦ୍ର ପୁରାଣର 14 ପୃଷ୍ଠାରେ ପ୍ରମାଣ ଅଛେ। ବିଶ୍ୱାସ ଲାଗଲା? ହେଲା ଗୋ। ଇହାଦେ ହେଲା ନା ଗୋ। ହେଲା ଗୋ। ମୋର୍ ମାଇଁ ଘରକେ ଟିକେ ଯ ଗୋ। ଏ ମା ଗୋ, ପିଲା ମେ ମେ ହେଇକରି ବରା ହେଲ କେଁ ଗୋ? ବରାର କଥା କହୁଛ କେ, ବୋଝା ହେଇରି ଜଖା ହେନି ନ ପରେ ଗୋ। ହେ ଧୀରେ ଧୀରେ ଗୋ ମତେ ହେ ପାଗଳ କରିଦେଲାନ। ହେ ତାର ଚକା ମୁହଁଟା ସଜନୀ, ଇ ମୋର୍ ଝୁମୁରା ଚୁରେଇ ନେଲାନ। ଆରେ ବାଘ ଧରା, ତୋର ମା ବାପା କହେଲେ କେନୁ ରାରୀ ଛାରୀଟା ହେଲେ ଗୁଟେ ନି ଆନିଦେତେ। ଆମର କେନେ ମା ବୁଆ ଅଛନ୍ ରେ? ହେ ଗୋ ମାମୁ, ରାଧା କେଁ ସୁନ୍ଦର ସୁନ୍ଦର ଅଛନ୍। ହଁ। ଠାଟ୍ କେ ଦେଖଲେ ତାଲ ଗଛ ଏଡ଼େ ଦିଶୁଛେ। ରାଧାର ଲେହେ ବୁଡ଼କି କେ ଠକାଲେ ତେଲଗିନା ଏଡ଼େଟା କାଞ୍ଚେ ପାଏନ୍ ଧରବା। ମତେ ଦେଖ ରେ ମେରିଆ, କିଏ ମତେ ଦୁଇ ପିଲାର ମା ବଲବା? ଯେଭେ ଦେଖଲେ ଠୁସକଲା ପୁଟଲ ବାଗିର। ଯା ତୋର ମଛନା ଛାପରେ ଝାକର ବାଲି ଅଶୋକ ଘନ ନୁଲେ ବି ନି ପନ୍ତା ପୁଟକି ନା ହେବି। ମତେ କିଏ କହି ନା ଗୋ, ତୁଇ ବୁଢ଼ୀ ହେଲୁ ନା ଗଲେ ଆର୍ ତୋର ଘର କରବାର ମନ ଅଛେ କେ ରେ ମୋର୍ ମା? ବୁଢ଼ୀ ହେନି କାଁ ହେବା, ସେଣ୍ଟ ନି ମାଖେ। ଧାଙ୍ଗରି ହେବୁ। ନି କହ ରେ। ଏତେ ଖଟି ଯିବୁ। ଖଟି ଗଲେ ଯାକ ମାଖସନ୍ ବାଘ ଧରା ମାନେ। ହେ ଧୀରେ ଧୀରେ ଲୋ ମତେ ପାଗଳ କରିଦେଲାନ। ଧୀରେ ଧୀରେ ଗୋ ମତେ ପାଗଳ କରିଦେଲାନ। ହେ ରାଧାର ଚକା ମୁହଁଟା ସଜନୀ ଝୁମୁରା ଚୁରେଇ ନେଲାନ। ହେ ରାଧାର ଚକା ମୁହଁଟା ସଜନୀ ଝୁମୁରା ଚୁରେଇ ନେଲାନ। ଧନ ମାଲି ରେ ଧନ ମାଲି, ଗଲା ମାଲି ରେ ଗଲା ମାଲି, ଧନ ମାଲି ରେ ଧନ ମାଲି। ହେ ରାଧାର ଚକା ମୁହଁଟା ସଜନୀ ଝୁମୁରା ଚୁରେଇ ନେଲାନ। ହେ ରାଧାର ଚକା ମୁହଁଟା ସଜନୀ ଝୁମୁରା ଚୁରେଇ ନେଲାନ। ନାଇଁ, ଲାଞ୍ଜୁରି ଅଛେ। ଦେଖ ଧନ, ଯିବାରଟା ଯିମି। ଦୂତିକା ବଇଲେ ଶୁଣ ମାଧଏ, ଦୂତିକା ବଇଲେ ଶୁଣ ମାଧଏ, ଦଶ ଅବତାର କହିଲ ନାଇଁ, କିଏ ତମର ମାତା, କିଏ ତମର ପିତା, କେନ୍ କେଉଁ ଗୁରୁରେ ଗଣି ତା ବାପ ଧନ ଗୋ, କହିଦେବ ଗ୍ରାମର ନାମ। ପିଲା, ପିଲା, ପିଲାକେ କହ, ହଁ। ଯିବାର୍ ଲାଗି ରେଡି ହେଲେନ, ବାହାରଲେନ। ହଁ, ହଁ। ତମର ଦଶ ଅବତାର ଟିକେ କହିଦିଅ ଯେ ଯିବେ ପରେ ବର। ବାବୁ! ହଁ। ତ ଦଶ ଅବତାର କହିଦେ। ଯିବାର୍ ଲାଗି ବାହାରଲେନ? ବାହାରଲେନ। ସତେ? ହଁ। ବୋଲେ କହିଦେ ଶୁନ। କହିଦେ। ଆଗୋ ଦଶ ଅବତାର ଲୋ ପ୍ରାଣ ମିତ ମାଛ କଚ୍ଛପ ବରାହ ସ୍ୱରୂପ ନୃସିଂହ ବାମନ ଯେ ପରଶୁରାମ। ଆଗୋ ଶ୍ରୀରାମ କୃଷ୍ଣ ମିଶି ଅଷ୍ଟ ନାମ ଶୁଣ ଲୋ ପ୍ରାଣ ବାନ୍ଧବୀ। ଆଗୋ ନବମରେ ବୌଦ୍ଧ ବସି ନୀଳକଣ୍ଠ। ଦଶମେ କଳ୍କୀ ରୂପଟେ ମୋର ଏ ଦଶ ବର୍ଣ୍ଣ ମୋହର। ହେଲା ଇହାଦେକା। କାଣା ହେତା? ଦଶ ଅବତାର ବୋଇଲ ଯେ। ହଁ, ଦଶ ଅବତାର ପଚରା ହେଇଗଲା। ବା କହେନି ଯେ। କାଁ ବୋଲି ପଚରାଇଥିନି? ଓଗୋ, ତୁମେ ତ 10ଟା ବେଲେ 10ଟା ନି କହି କେଁ? ଦୁତିକା ବଇଲେ ଶୁଣ ମାଧଇ, ଦଶ ଅବତାର କହିଲ ନାହିଁ, କିଏ ତମର ମାତା, କିଏ ତମର ପିତା, କେଉଁ ଗୁରୁରେ ଗଣି ତା ବାପ ଧନ, କହିଦେବ ଗ୍ରାମର ନାମ। ଯେତେବେଲେ ମାଛ ଅବତାର ହେଇଥିଲ, ତମର ମା ବାପା କିଏ ଥିଲେ? ତମର ଗୁରୁ କିଏ ଥିଲେ? ତମର ଗାଁର ନାଁ କେନା ଥିଲା? କେନ୍ ଅସୁରକେ ମାରିଛ? କେଛ ଅବତାର ବେଲେ ତମର ମା ବାପା କିଏ? ତମର ଗୁରୁ କିଏ? ତମର ଗାଁର ନାଁ କେନା? କେନ୍ ଅସୁରକେ ମାରିଛ? ସେ ଅବତାର। ଏ ମତ୍ସ୍ୟ, କଚ୍ଛ, କଚ୍ଛ ନି ପଚରେ ମୁଇଁ। ଏରେ ବାବୁରେ, ଆର କାଠେ ପଡଲା। ଆଗୋ ପ୍ରଥମେ ମୀନ ଅବତାର ଜାଣ, ଶଙ୍ଖବତୀ ଗର୍ଭେ ମୋହରି ଜନ୍ମ। ପିତାଙ୍କ ନାମ ଭୃଗୁ ଋଷି କହି, ଆଗୋ ଗୁରୁଙ୍କର ନାମ ମାନଧାତା ହୋଇଗୋ ବାସ ମୋର ଦ୍ୱାରିକାପୁର। ବ୍ରହ୍ମାଙ୍କର ବେଦ ଉଦ୍ଧାର କରିଛି, ମାରି ଦୈତ୍ୟ ଶଙ୍ଖାସୁର ନାରୀବର ପ୍ରଥମ ଏ ଅବତାର। ଆଗୋ ଦ୍ୱିତୀୟ କୂର୍ମ ରୂପେ ହେଲି ଜାତ, ପଦ୍ମାବତୀ ମୋ ଗର୍ଭଧାରୀ ମାତ, କମଳ ଋଷି ମୋ ପିତାଙ୍କ ନାମ। ସତ୍ୟାନନ୍ଦ ଗୁରୁ ଶୁଣ ସୁଜନ ହେ, ବାସ ମାନସରୋବର। ସମୁଦ୍ର ମନ୍ଥନେ ମେରୁ ପୃଷ୍ଠେ ବହି, ମଧୁ କୈଟଭ ଅସୁର ମୁଁ ମାରିଛି, ଶୁଣ ଆଗୋ ପ୍ରିୟ ସହୀ। ଆଗୋ ତୃତୀୟରେ ହେଲି ବରାହ ମୂରତି, ମାତା ମୋର ଯେ ଲୀଳାବତୀ। ହରିନନ୍ଦ ଅଟେ ପିତା ମୋହର। ଆଗୋ ଡାଳିମ୍ବ ଋଷି ଗୁରୁ ଅଟେ ମୋର ଗୋ, ବାସ କ୍ଷେତ୍ରୀ ଧିମି ଥିଲା। ପୃଥିବୀର ଭାର ଦନ୍ତେ ଉଦ୍ଧାରିଲି, ମୋ ହସ୍ତରେ ପ୍ରାଣ ଗଲା ହିରଣ୍ୟାକ୍ଷ, ତୋ ଆଗେ କହିଲି ସତ୍ୟ। ଆଗୋ ଚତୁର୍ଥେ ନୃସିଂହ ରୂପ ମୋହର, ଜନ୍ମିଲି ବୃନ୍ଦାବତୀ ଗର୍ଭର, ବାସ୍ତ ରାଜା ଅଟେ ମୋହର ପିତା। ଦିବ୍ୟ ତେଜ ଗୁରୁ ମୋ ଜଗଜିତା ଗୋ, କ୍ଷେତିଧିପୁରରେ ବାସ। ପ୍ରହ୍ଲାଦ ଛଲେ ଶ୍ରୀ ନଖ ଚକ୍ରରେ, ହିରଣ୍ୟ କରିଛି ନାଶ ନାରୀବର, ଚତୁର୍ଥ ଏ ଅବତାର। ଆଗୋ ପଞ୍ଚମେ ବାମନ ରୂପକୁ ଜାଣ, ଭଗବତୀ ମୋ ମାତାଙ୍କ ନାମ। କୃଷ୍ଣ ବଲ୍ଲଭ ପିତା ଅଟେ ମୋର, ସହଜେ ଗୁରୁ ଦିବ୍ୟସ୍ଥଳୀ ପୁର ଗୋ, ବଲି ରାଜା ଧର୍ମକାର। ଆଗୋ କପଟ ଭାବରେ ତ୍ରିପାଦ ମାରିଣ, ଚାପିଲି ପାତାଳ ପୁର ନାରୀବର, ପଞ୍ଚମ ଏ ଅବତାର। ଗଲା, ସାତ ଆସଲା। ପାଞ୍ଚଟା, ଛଅ ନମ୍ବର ଆସଲା। ଛଅ ନମ୍ବର ଆଇଲା। ଛଅ ନମ୍ବର ଆସଲା ଇହାଦେ, ପାଞ୍ଚଟା ସରିଛି। ବହୁତ ସୋର କରୁଛେ ରେ, ମାଇକିନା ଭୁଲି ଯିବା। ଆଗୋ ଷଷ୍ଠମେ ପରଶୁରାମ ଅବତାର, ରେଣୁକା ଦେବୀ ମାତା ଅଟେ ମୋର। ପିତାଙ୍କ ନାମ ଜମଦଗ୍ନି ମୁନି, ଆଗୋ ଗୁରୁଙ୍କର ନାମ ଅଗସ୍ତି ମହାମୁନି ଗୋ, ବାସ ଅଟେ କଳାପୁର। 18 ଥର ମୁଁ ପୃଥିବୀ ସାଧିଲି, ମାରି ସମାବ ଅସୁର ନାରୀବର, ଷଷ୍ଠମ ଏ ଅବତାର। ଆଗୋ ସପ୍ତମେ ରାମ ଅବତାର, କୌଶଲ୍ୟା ଅଟନ୍ତି ମାତା ମୋହର, ଦଶରଥ ପିତା ଅଟେ ମୋହର। ଆଗୋ ବଶିଷ୍ଠ ଯେ ଗୁରୁ ଅଟେ ମୋହର ଗୋ, ବାସ ମୋର ଅଯୋଧ୍ୟାପୁର। ପିତା ସତ୍ୟପାଲି ବନେ ଗଲି ଚଲି, ମାଇଲି ମୁଁ ଲଙ୍କେଶ୍ୱର ନାରୀବର, ସୀତାକୁ କଲି ଉଦ୍ଧାର। ଆଗୋ ଅଷ୍ଟମେ କୃଷ୍ଣ ରୂପେ ହେଇ ଜାତ, ଦେବକୀ ଅଟନ୍ତି ମାତା ମୋହର। ପିତାଙ୍କ ନାମ ବସୁଦେବ ଭାସି, ଆଗୋ ଗୁରୁଙ୍କର ନାମ ଗାର୍ଗବ ଋଷି ଗୋ, ବାସ ମୋର ମଧୁବନ। ଦେବଙ୍କର କଷ୍ଟ ଉଦ୍ଧାର କରିଛି। ସେନା କାହାକୁ ମାରିଥିଲ? ମାରି ଦୈତ୍ୟ କଂସାସୁର ନାରୀବର, ସେ ହେଲେ ମାମୁଁ ମୋହର। ଆଗୋ ନବମେ ମୋହର ବୌଦ୍ଧ ମୂରତି, ମାତା ମୋର ଯେ କରୁଣାବତୀ, ଗଙ୍ଗା ମୋ ଉପମା ମୋହର ପିତା। ଆଗୋ ସହସ୍ରେକ ଗୁରୁ ମୋ ଜଗ ଜିତା ଗୋ, କଟକ ମୋ ନୀଳଗିରି। ଗଦାଧର ନାମ ତହିଁରୁ ପାଇଛି, ସେ ଦାନବ ଗଦାକୁ ମାରି ଗୋ କିଶୋରୀ, ଶୁଣ ତୁମେ ଭଲ କରି। ଆଗୋ ଦଶମେ କଳଙ୍କି ରୂପ ମୋହର, ଜନ୍ମିଲି ବୃନ୍ଦାବତୀ ଗର୍ଭର, ଧନୁର୍ଦ୍ଧର ପିତା ଅଟେ ମୋହର। ହଁ, ହଁ। ଆଗୋ ଶୁକ୍ର ମନ୍ତ୍ରୀ ଗୁରୁ ଅଟେ ମୋହର ଗୋ, ବାସ ମୋର ସମ୍ବଲପୁର। ଏହି ଭାରତର କଳିଙ୍ଗା ଅସୁର, କେନ୍ତା କଲ? ମୋ ହସ୍ତେ ମୃତ୍ୟୁ ତାଙ୍କର ନାରୀବର, ଏ ଦଶ ବର୍ଣ୍ଣ ମୋହର। ଆଗୋ, ଯଦି ତୁମ ମନେ ଅବିଶ୍ୱାସ ଅଛି, ବୃହତ୍ ନାମ ରତ୍ନ ଫେଡ଼ିବ ଯାଇ। 19 ବିଂଶ ଅଧ୍ୟାୟ 160 ପୃଷ୍ଠାରେ। ଆଗୋ ପଦ ଲେଖିଲେ ସାରଳା କୃପାରେ ଗୋ, ନାମ ତାଙ୍କର ଭୁବନେଶ୍ୱର। ଦର୍ଶକ ଯେ ବନ୍ଧୁ ଯେତେ ବସିଛନ୍ତି, ସମସ୍ତଙ୍କୁ ଦଣ୍ଡବତ ସାଧୁ ନରତାର, ଭୁଲ ଥିଲେ କ୍ଷମା କର। ହେଲା ଗୋ, ଇହାଦେ ଗା। ଇହାଦେ ଗା ହେଲା ଗୋ। ହେଲା। ଆଗୋ ଏଥକୁ ଉପାୟ କର ବହନ, ମନେ ସୁମରିଲେ ଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। କେନ୍ତା କରି ହସ୍ମି ଗୋ? କେନ୍ତା ହସ୍ମି? ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କହ କାହାଠାରେ ବଳିଛି ମତି ବା ତା ପାଶକୁ ଯିବି ମୁହିଁ। କହିବି ବଚନ ମୋହିବି ତା ମନ, ପାପ ଧନ କଲା କାହ୍ନୁ ଗୋ। ମୁଇଁ ତ ତୁମକୁ ଦେବି ଭେଟାଇ ନୀଳମଣି ଗୋ। ଗୋପପୁରେ ଗୁଟେ ଅଧେ ଗୋପୀ ନାଇନ, 16 ସହସ୍ର ଗୋପୀ ଅଛନ୍। କାର୍ ଠାନେ ମନ ଅଛେ ନା କହ ଯେ ମୁଇଁ ଯିମି ଇହାଦେ। ନା କହିଲେ ଯିବ? ହଁ, ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ଆମେ ହୋଇଯିମୁ 20,000। 22,000। ଏ ଗୋ। ଇଟା କାଣା? 20,000, 22,000। ହେନ୍ତା ନି ବଲବାର୍। ହଏ। ରାଧାର କଥା ତ ଜାନୁଛ ଗୋ, ଲମ୍ରିଟା। ହଏ। ଠାଟ୍ ବାଟ୍ କେ ଦେଖଲେ କିଏ ହେତେ ପଇସା ଦେବା? ପୁଟକିଟା ବେଲେ 20-25 ହଜାର ଟଙ୍କା ନେଇ। ଆରେ ମୋର୍ ମା କେନେ ନିଲାମ କରୁଛେଁ ଯେ ତୁଇ 20,000 ହେବୁ ଆର୍ ହେବେ ନା 16,000 ହେବେ କେଁ? କାଁ ବୋଲଛ ସେ? ଆଗୋ ଗୋପପୁରେ ଯେନ୍ 16 ସହସ୍ର ଗୋପୀ ଅଛନ୍, ସମସ୍ତଙ୍କୁ ରାଧା ଟିକେ ବେଶୀ ସୁନ୍ଦର ଦିଶସନ୍। ଓ, ଆର୍ ଆମେ ଟିକେ ଭଟକିଟା। ନାଇଁ ଗୋ, ତମେ ବି ସୁନ୍ଦରୀ ଅଛ ଯେ ତମକୁ ବି ରଖତି, ତ ଗୁଟେ କଥା ଲାଗି ନି ରଖେଁ ବଲସି। କେଁ ଯେ? ମୁଇଁ ଭେଣି ତୁନ୍ ଟିକେ ଜହ ଖାଏସି, ତମେ ଯେନ୍ତାର ବି ଆସଲେ ଘେଙ୍ଗଲା ସେ ଟିକେ ପସନ୍ଦ ନି ଲାଗେ। ତମର ଜିପର ପତର ନି ଗୋ, ଭାଙ୍ଗ ମାନେ। ଆଗୋ ବିଶେଷ ଅଟଇ ରାଜ ଦୁହିତ, ତା ପାଶକୁ ଦୂତୀ ଚାଳ ତୁରିତ ଗୋ, ମୁଁ ଅଟେ ରାଜ ତନୟ। ଆଗୋ ଏତେ ବୋଲି ହରି ଦୂତୀକାର ଧରି, ଦୂତିକା ଗୋ ସଜନୀ, ତମେ ଯାଇଣ ବୁଝାଇ କହ ଗୋ ସଜନୀ। ହେନ୍ତା? ବାକି କଦମ ତଲେ ବସିଥ। ଆର୍ ମୁଇଁ କାମ ଜାଗା ବାଡ଼ି କେନ ରେ, ଆମେ କଦମ ଗଛ ଟା ବସିଥିମି। ମୋର ଆଡ଼େ ଆଁଖ ଟେ ଖାଲି ଦେଇଥ। କୁଣା ନି ହେଇଯାଏ। ହେ ଆଁଖ କେ ହିଟା କରି ଧରେ ଦବ ବୋଲଛେ କେଁ? ନିଘା ଟେ କରିଥିବ ମୋର ଆଡ଼େ ବୋଲଛେ। ବସିଥା ଗୋ କଦମ ମୂଲିଆ, ବସିଥା ଗୋ କଦମ ମୂଲିଆ, ଯାଅ ଅଛି ଗୋ ବରଜ ଧୁଲିଆ।